ଲଗନେ ବର କଲେ ଗମନ ହୋ, ଶୁଭ ଲଗନେ ବର କଲେ ଗମନ ହୋ। ବାଜେ ଶଙ୍ଖ ହୁଲହୁଲି ବିଧି ବିଧାନ ହୋ, ବାଜେ ଶଙ୍ଖ ହୁଲହୁଲି ବିଧି ବିଧାନ ହୋ, ଶୁଭ ଲଗନେ ବର କଲେ ଗମନ ହୋ, ଶୁଭ ଲଗନେ ବର କଲେ। ଆରେ ଶୁଦ୍ଧ ବସନ ପିନ୍ଧି ଅଳଙ୍କାରେ ଭୂଷଣ, ଭାଲେ ଚିତା ଶୋଭନ ଝଟକେ, ଶିରେ ମୁକୁଟ ରସିକ ଭାବ ପ୍ରକଟ। ଆରେ ହସ ଧରି ଅଧରେ ଚିତ୍ତ ହରି ନେବାରେ। ଆହା, ହସ ଧରି ଅଧରେ ଚିତ୍ତ ହରି ନେବାରେ। ଏ ସଧିରେ ଆସେ ପୁଷ୍ପ। ସଧିରେ ଆସେ ପୁଷ୍ପ, ସଧିରେ ଆସେ ପୁଷ୍ପ, ସଧିରେ ଆସେ ପୁଷ୍ପ ବିମାନ ହୋ, ଶୁଭ ଲଗନେ ବର କଲେ ଗମନ ହୋ, ଶୁଭ ଲଗନେ ବର କଲେ। ଆଗେ ମଙ୍ଗଳ ବାଜା ରୋଷଣୀ ଶୋଭା ବନ ଝରେ ଫୁଲ ଚନ୍ଦନ, ପରମ ଆନନ୍ଦେ ଗୀତ ଗାଇ ନାଚନ୍ତି ସମସ୍ତ। ଆହା କି ମନୋହର, ଉପମା ନାହିଁ ତାର। ସତେ ଆହା କି ମନୋହର, ଉପମା ନାହିଁ ତାର। ଏ ସରାଗେ ହେଲେ ବନ୍ଧୁ। ସରାଗେ ହେଲେ ବନ୍ଧୁ, ସରାଗେ ହେଲେ ବନ୍ଧୁ, ସରାଗେ ହେଲେ ବନ୍ଧୁ ମିଲନ ହୋ, ଶୁଭ ଲଗନେ ବର କଲେ ଗମନ ହୋ, ଶୁଭ ଲଗନେ ବର କଲେ ଗମନ ହୋ। ବାଜେ ଶଙ୍ଖ ହୁଲହୁଲି ବିଧି ବିଧାନ ହୋ, ବାଜେ ଶଙ୍ଖ ହୁଲହୁଲି ବିଧି ବିଧାନ ହୋ, ଶୁଭ ଲଗନେ ବର କଲେ ଗମନ ହୋ, ଶୁଭ ଲଗନେ ବର କଲେ। ଏ, ବରପିଲା କେନ୍ ଗଲା ରେ? ଇନେ ବସାବ। ଏ ବାବୁ, ଏ ପାଣବ। ଏ ଜନ୍ମ, ଇମାନଙ୍କୁ ବସା ତ। ଖଲି ଖୁଆ ବେଟା, ବରପିଲା ବସା ନାଇଁ ରେ। ଖଲି କେନ୍ ଜାଗା ଅଛି ରେ? 80 ପାସ୍ କଲେ ଭଜେଇ ବେଲେ ଦେଲା ବେଲକେ ଦେଲେ କେନ ପୁରୋ ଗୋଡ଼ ଶୁଙ୍ଘେଇ? 5 ଟଙ୍କାଟେ କାଟିଦେଲେ ତଲେ। ସମକୁ ଦେଲା ବେଲେ ଥିସି, ବଜନିଆ ମାନକୁ ଦିଅ ବଏଲେ ମୁରକୁଟି ହେଲେନ ପୁଏ। ହଏ। ଏ ଦାଦା, ହଁ? ଛାଡ଼, ଛାଡ଼। ହଁ। ଏ ଦାଦା, ଗୀତ୍ ବନେଇ ଗା ତ ଗୋ। ହେଁ? ହଁ। ରସକୁ ରସେ ରସିଆ ରେ, ଘାସକୁ ରସେ ଗାଈ। ହରି ନାମକୁ ଭକତ ରସେ। ଆରେ ତୋତେ ମୁଇଁ ରସୁଥାଇ। ଏ ଦାଦା। ନାନୀ, ଏ ନାନୀ, କସ୍ତୁରୀ, ଶୁଇ ପଡ଼ଲୁ ନ କାଏଁ? ଉଠ, ଉଠ। ଆଏ, ଟିକେ ଲାଗି ଆସୁଥିଲେ ଦାଦା। ଇ ବୁଆ, ବାବୁ ଶୁଇ ପଡ଼ିଛେ। ଭୋଜ୍ ଖାଇମି ଖାଇମି ବୋଲି ରନ୍ ମତାଲା ଆର୍ ଶୁଇ ପଡ଼ଲା। ହା, ହା, ବିଚରା। ନାଇଁ କହେସନ୍ ନାନୀ, ଭୁଖେ ନିଦ୍ କି ସୁଖେ ନିଦ୍। ଉଠା, ଉଠା, ଖାଇବା। ଏ ବାବୁ, ଉଠ, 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 ଉଠ। ଦେଖ ତୋର ବା କାଣା ଆନିଛେ ଯେ, ଉଠ, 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 ଉଠ। ଆର୍ ଇଟା? ନେ। ଏ ବାବୁ, ଉଠ, ଉଠ। ବାରେ, ଦେଖ ତ, କାଣା ଆନିଛେଁ ଯେ ତୋର୍ ଲାଗି। କାଣା ଆନିଛୁ ବୁଆ? ଭୋଜ୍ ଖାଇବୁ ପରେ। ଉଠ, ଉଠ। ବସ୍ ବା, ବସ୍। ଦେ ଦାଦା, ଦେ, ମତେ ଦେ। ଏ ବାବୁ, ଭୋଜ୍ ଖାଇବୁ ପରେ। ବସ୍, ବସ୍। ତୁଇ ଗର୍ସେ ବି ନାଇଁ ଖାଇ ଦାଦା? ସବୁ ବୋହି ଆନିଛୁ? ନାଇଁ ରେ, ପେଟେ ଖାଇଛେଁ। ବିହା ଘରୁ କିଏ ଭୁକା ଆଏସି? ମତେ ଲୁକାସୁ? ଦେଖ ତ କେନ୍ତା ଦିସ୍ଲୁ ନ ଯେ। ବହୁଟେ ବି ଥିଲା ଯେ, ଗଜା ବୟସେ ଆମକୁ ନିଶାଖା କରି ଚାଲିଗଲା। ଏଡ଼େ ସୁନ୍ଦର ମୁନୁଷଟେ, ଦେବୀ ଲେଖେ। ତାକେ ଇନୁ ସାଁପ ଚାବବାର ଥିଲା। ଯିଏ ଗଲା, ସେ ଗଲା ନନୀ। ମୁଇଁ କାଣା ପାପ୍ କରିଥିଲି ଯେ ମତେ ଡହଲ ବିକଲ କରବାର୍ ଲାଗି? ମୁଇଁ କିଛି କରି ନାଇଁ ପାରଲି, କିଛି ନାଇଁ। ତୁଇ ଗୁଟେ ବଲି ବହେନ ଅଛୁ ଯେ, ତତେ ବି ଟିକେ ସୁଖ ଦେଇ ନାଇଁ ପାରଲି। ବଡ଼ ଘରର୍ ଝି ଲେଖେନ୍ ମହାପୁରୁ ଗତି ରୂପ ଦେଇଥିଲେ କାଣା ହେବା? ଛୋଟ ଘରେ ଜନମ ଦେଲା। ଛି ଦାଦା, ତୁଇ କାଁ ଯେ ଏନ୍ତା ହେସୁ? ତୁଇ ଅଛୁ ବୋଲି ତ ଆମେ ରଜା ଲେଖେଁ ଚଲୁଛୁ ଗୋ ଦାଦା। ଆମର୍ କାଣା ଉଣା ହେଇଛେ ଯେ ତୁଇ ଏନ୍ତା ହେସୁ? ହଁ, ହଁ। କେଡ଼େ ବଡ଼ ହେଇଗଲୁନ ରେ ନନୀ। କେତେ କଥା ଶିଖଲୁନ ତୁଇ। ଆର୍ ମୁଇଁ? ଏ ବା, ଦେଖ ତ, କେନ୍ କଥାଟେ ପକେଇଦେଲି ଯେ। ହେ ବାବୁ, ଭୋଜ୍ ଖାଇବୁ ପରେ, ନେ। ଏ ଦାଦା, ତୁଇ ବି ଗର୍ସେ ଖା ନା। ଉହୁଁ, ତୁମେ ଦୁଇ ଜଣ ଖ। କହିଲି ପରେ ଗା, ପେଟେ ଖାଇକରି ଆସିଛେଁ। ଖୋ ରେ, ବଡ଼େ ଖାନେ ବାଲା। ନେ ଖା। ॐ त्र्यम्बकं यजामहे सुगन्धिं पुष्टिवर्धनम्। उर्वारुकमिव बन्धनात् मृत्योर्मुक्षीयमामृतात्। ॐ नमः शिवाय, नमः शिवाय, नमः शिवाय। ॐ शान्ताकारं भुजगशयनं पद्मनाभं सुरेशं विश्वाधारं गगनसदृशं मेघवर्णं चतुर्भुजम्। ॐ नमः गणेशाय नमः, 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 नमः। ॐ नमो, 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 नमः। ॐ नमो नारायणं अच्युत केशव विष्णु हरि सत्यं जनार्दनं हर नारायणं तलं आकाशं। ॐ नमः शिवाय, नमः शिवाय। ॐ नमः शिवाय, नमः शिवाय, नमः शिवाय। ଓଁ ରାଜ୍ୟଂ ଦେହି ପ୍ରିୟଂ ଦେହି ବରଂ ଦେହି ସୁରେଶ୍ୱରୀ କୀର୍ତ୍ତିଂ ଦେହି ଧନଂ ଦେହି ମନୋବାଞ୍ଛାନି। ଓଁ ଜବାକୁସୁମ ସଂକାଶ କାଶ୍ୟପଂ ମହାଦ୍ୟୁତିଂ। ଓଁ ନମଃ ଶିବାୟ। ହରେ କୃଷ୍ଣ, ହରେ କୃଷ୍ଣ। ଦେଖ ତ ଟୁରିକୁ, ସକାଳୁ ସକାଳୁ ଗୁଡ଼ିରୁ ବାହାରୁ ବାହାରୁ। ହଲୋ ଟୁରି, ଇ ମନ୍ଦିର ଭିତରକୁ ଯାଇ ମରବୁ କାଏଁ? ନାଇଁ ଦାଦା, ବାହାରୁ ମୁଡ଼ିଆଟି ମାରୁଥିଲି। ଆରେ ନନୀ, ତୋର ମୁହଁଟା କାଣା ହେଲା ଯେ ଏକଦମ ଶୁଖି ଯାଇଛେ? ହେଁ? ତୁଇ ତ ସବୁ ଜାନିଛୁ ଦାଦା, ଆଉ ପଚରଉଛୁ କାଣା? ଓ ହୋ ହୋ ହୋ, ଶନି ରବି ମଙ୍ଗଳ ତୋତେ ଏକଦମ ଜାକି ଦେଇଛନ୍। ଆଜ୍ ରାତି ଟିକେ ଆ, ତୋର ସବୁ ଯାକ ଗ୍ରହ ଶାନ୍ତି କରିଦମା, ହେଁ? ହେଟା ସବୁ ତୁମର ବଡ଼ ଲୋକର କଥା ହେ ଦାଦା, ଆମେ ବୁଝି ନାଇଁ ପାରୁ। ରଙ୍ଗବତୀ ମୋର୍ ସୁନା ଗୁରି ରେ, ସୁନା ଗୁରି ମୋର୍ ରଙ୍ଗ। ରେ ଘାସିର୍ ମା, ସୁଖା ଝୁରି ଦିଟା ଆନିଛେଁ ଗା। ନେ, ବନେଇ କରି ତେଲ୍ ହଲ୍ଦି ଟିକେ ଦେଇକରି ପୁରକି ଦେବୁ। ବଢ଼ା ଦିନୁ ଝୁରି ପୁରଗା ନିଏ ଖାଏଁ ଗା। ଝୁରି ପୁରଗା ଖା, ଶିକାର ଝୋଲ୍ ଖା। ତତେ ତ ଖାଲି ତୋର୍ ଖାଇବାଟା ଛାଡ଼ି କରି କିଛି ନାଇଁ ଦିଶବାର୍ କେ। ସକାଲୁ ସକାଲୁ ପିଇ କରି ଆଏଲାନ। ତୋର୍ ଆର୍ କାମ୍ ବୁତା କିଛି ଅଛେ ଭାଏଲ୍ ଯେ? ଏ, ଦେଖ, ସକାଲୁ ସକାଲୁ ତୁଇ ମତେ ବିର୍ଜା ନାଇଁ କହି ଦଉଛେଁ ମୁଇଁ ତତେ। ଆର୍ କାଣା ସେ? ମତେ ଖାଲି ସାନି ଘାଣ୍ଟି କରି ମାରୁଛୁ। ଖାଲି ଦୁଲଦୁଲି ବଜା ଆର୍ ପି କରି ଚିତ୍ ହେଇ କରି ଶୁଇ ପଡ୍। ଏବେ ମୁଇଁ ମଦ ପିଇଲି ତ ମୋର୍ ପଇସା ତୁ ମଦ ପିଇଲି ବେ। ତୋର୍ ବାପର୍ କାଣା ଗଲା ବେ ଶାଲି? ଏ ଦେଖ, ମୋର୍ ମା ବୁଆ ନାଇଁ ଠିଆ କହି ଦଉଛେଁ। କାଣା କରବୁ? କାଣା କରବୁ ତୁଇ? ଶାଲି, ମୋର୍ ମୁହଁ ଉପରେ ଜବାବ ଦଉଛୁ? ପିଟ୍, ଆହୁରି ପିଟ୍। ପିଟବାଟା ଛାଡ଼ିକି ତୁଇ କାଣା ଜାନିଛୁ? ପିଲାଟା ସକାଲୁ ଜରେ ଘୁରି ଯାଉଛେ, ଆର୍ ତୁଇ? ଘାସିର୍ ତିହିନ୍ ଆସିଛେ, ଆର୍ ତୁଇ ମତେ ଏତ୍କି ବେଲ୍ ଯାଏ ନିଏ କହେବାର୍? ଦେଖ ତ ଯେ, ମୁଇଁ ତତେ ଚୁଛାଟାରେ ପିଟି ପକାଲି। ଟିକେ ଯାଏତୁ ହେଲେ, ସ୍ୱପ୍ନ ଗୁନିଆକେ ଡାକି ନାଇଁ ଆନତୁ। ସ୍ୱପ୍ନ ଗୁନିଆ ତ ନାଇଁ ନ, ଗାଁ ଯାଇଛେ। ଇ ବୁଆ, ଫେର୍ କେନ୍ତା କର୍ମା ସିନେ? ପିଲାର୍ ହୋସ୍ ନାଇଁ ନ, ଦିହି ଚଟ କରୁଛେ, ଲିଆ ଫୁଟି ଯିବା। ଚାଲ୍, ଡାକ୍ତରଖାନା ନେଇଯିମା, ଚାଲ୍। ଇ ଦି ପା ଥି ଡାକ୍ତର କାଁ କରବା? ଉଷୋ କଷା ଦେଲେ ପରେ ବନେଇ ହେଇଯାଉଛନ୍। ଡାକ୍ତରର୍ ପାନ୍ ସୁପାରୀ ଲାଗି ଯେନ୍ଟା ହେବା ଦେମା ନ। ଚାଲ୍, ଚାଲ୍, ଡାକ୍ତରଖାନା ନେଇଯିମା, ଚାଲ୍, ଚାଲ୍। ଏତେ ଦିନ କରୁଥିଲ କ'ଣ? ଜର ଚଢ଼ିଗଲାଣି, ନିମୋନିଆ ହେଇଛି। କାଲି ରାତିରେ କ'ଣ ଖାଇବାକୁ ଦେଇଥିଲ? ଭୁଜର ଭାତ ଦୁରା ଖାଇଥିଲା ଆଜ୍ଞା ଗଲା ରାତି। ଆଜି ସକାଲୁ ତ କିଛି ନିଏ ଖାଏ। ଜର ହେଇଛି, ଭାତ ଖାଇବାକୁ ଦଉଛ? ମାରିବ, ମାରିବ ତୁମେ ପିଲାଟାକୁ। ଆମର ଛୁଆକେ ଆମେ ମାରମୁ କାଁ ହୁଜୁର? କେନ୍ତା କଥା କହେସ? ହଁ ଶୁଣ, ମୁଁ ଔଷଧ ଲେଖି ଦଉଛି, ଭାତ ଖାଇବାକୁ ଦେବନି, ଶାଗୁ କି ବାର୍ଲି ଦେବ। ନହେଲେ କିଛି କ'ଣ ହେଇଗଲେ କହିବ କ'ଣ ନା ଡାକ୍ତରଟା ଖରାପ ଲୋକ। ହଁ। ତମେ ସବୁ ଯେମିତି, ତମ ସରକାରଟା ବି ସେମିତି। ନିଅ, ବାହାରୁ ଯାଇ ଔଷଧ ନେଇଯିବ। ଆରେ ଯା, ଅନେଇଛୁ କ'ଣ? ଶୀଘ୍ର ଯାଇ ଔଷଧ ଖାଇବାକୁ ଦିଅ। ଜୁହାର ବାବୁ। ଯା। ହଁ, ହଁ, ହଁ। ଓହୋ। ଆରେ, ଦେଖି ଚାହିଁକିରି ବାଟ୍ ଚାଲ୍ ରେ, ନାଇହେଲେ ମୁଗ୍ ଦଲା ଲେଖେ ଦଲି ଦେମି। ଭାଇ ଖାଇ, ଦେଖି ଚାହିଁକିରି ବାଟ୍ ଚାଲ୍ ରେ, ଦେଖି ଚାହିଁକିରି ବାଟ୍ ଚାଲ୍। ଆରେ ଏ, ତୋର୍ ଆଁଖେ ମୁଇଁ ବାଟ୍ ଦେଖୁଛେଁ ଯେ ରେ ରାଁଡ଼ି ଭାଇ ଖାଇ, ତୁଇ ମତେ ବାଟ୍ ଦେଖି କରି ଚାଲ୍ ବୋଲୁଛୁ ନେଇ? ଏ, ମୁହଁ ସମ୍ଭରି କଥା କହ ଭାଇ ଖାଇ ଚୁର୍ନି। ଯା ରେ, ବାରଡେରୀ, ଲଫଙ୍ଗି, ରସନ ମଲ୍ଲି, ମୋର୍ ଘାଏ ତାକେ ଆଁଖ କରୁଛୁ ନେଇ? ଥୁ, ଥୁ, କଲିଆଟା ରେ କଲିଆଟା। ନାଇଁ ଜାନବାର୍ ବୋଲୁଛୁ, ମହାଜନ ରଖନି, ବୁଡ଼ି ବୁଡ଼ି କରି ପାଏନ୍ ପିଉଛୁ ଲଫଙ୍ଗି। କାଏଁ ବଏଲୁ? ମୁଇଁ ବୁଡ଼ି ବୁଡ଼ି ପାଏନ୍ ପିଉଛେଁ। ପରା ବୁଲି ଟଢ଼େଇ, ଆଏଁଖ ଦିଟାକେ ଟାଡ଼ି ଦେମି। ଦେଖବୁ କାଏଁ? ମତେ ମହାଜନ ରଖନି ବୋଲୁଛୁ। ଭାଇ ଖାଇ। ଏ ବୁଆ ରେ ଧର। ରକତି ଦେମି ଭାଇ ଖାଇ, ରକତି ଦେମି। ଦେଖବୁ କାଏଁ? ଏ ଭାଇ ଖାଇ, ଏ ଭାଇ, ଏ ଭାଇ, ଧର, ଧର, ଏ ଭାଇ, ଏ ଭାଇ, ଦେଖ ରେ ଭାଇ, ଏ ଭାଇ, ଏ ବୁଆ ଧର, ଏ ମରିଗଲି ରେ, ଏ ବୁଆ, ଏ ଛାଡ଼ ରେ, ମୋର୍ ବାଲ୍ କେ ଛାଡ଼ ରେ ଭାଇ ଖାଇ, ଏ କୁର୍ମି ଭାଇ ଖାଇ ଛାଡ଼ ରେ, ଏ ମୋର୍ ବାଲ୍ କେ ଛାଡ଼ ରେ ଭାଇ ଖାଇ, ଏ ମରିଗଲି ରେ, ଛାଡ଼ ରେ, ବା ମରିଗଲି ଗୋ, ଏ ବୁଆ ରେ। କେବେ କିଏ ଗୋଟେ ମନ୍ତ୍ରୀ କହିଦେଲା, ଏ ଜଙ୍ଗଲ ଭିତରେ ଚାରି ଶଯ୍ୟା ବିଶିଷ୍ଟ ଗୋଟେ ହସ୍ପିଟାଲ ତିଆରି କରିଦେଲେ। ରୋଗୀ ଯଦି ଆସୁନାହାନ୍ତି, ହସ୍ପିଟାଲରେ ତାଲା ମାରିଦିଅ, ଆଉ ଚାବିଟାକୁ ନେଇ ଝରଣାରେ ଫୋପାଡ଼ି ଦେଇ ଆସ। ଆଜ୍ଞା। May I come in, sir? ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ଆସନ୍ତୁ, ଆସନ୍ତୁ, ବସନ୍ତୁ। ଆପଣ? ଆଜ୍ଞା, ମୋ ନାଁ ଅସୀମ, ଜ୍ୟୋତିବିହାର ଜଣେ ରିସର୍ଚ୍ଚ ସ୍କଲାର। ଆମେ ସିନା ଭାଇ ଚାକିରି କରୁଛୁ ବୋଲି ଏଇଠିକି ଆସିବାକୁ ବାଧ୍ୟ। ଆପଣ କେମିତି ଏ ଅପନ୍ତରା ଇଲାକାକୁ ଚାଲି ଆସିଲେ? କଥା କଣ କି ସାର୍, ମୁଁ ଏବେ ସମ୍ବଲପୁରୀ ଫୋକ୍ ଉପରେ ରିସର୍ଚ୍ଚ କରୁଛି, ଆଉ ସେଇଥିପାଇଁ ଏଠିକି। ଏଇଠିକି ରିସର୍ଚ୍ଚ ପାଇଁ? ଆପଣ ବୋଧେ ଜାଣିନାହାନ୍ତି, ଏ ଗାଁରେ ପୁରୁଣା ବାଜାବାଲା ସବୁ ଏଠି ଅଛନ୍ତି। ହଁ, ରାତି ହେଲେ ମଦ ପିଇ କଣ ସବୁ ବଜାବଜି କରୁଛନ୍ତି। କିନ୍ତୁ ଟୁ ବି ଭେରି ଫ୍ରାଙ୍କ, ଏମାନେ ସବୁ ଗୋଟେ ଗୋଟେ ଜନ୍ତୁ। ବେମାର ହେଲେ ଡାକ୍ତରଖାନାକୁ ଆସିବେନି, ଡାକିବେ ଗୁଣିଆ। ଏଇ ଦେଖୁନାହାନ୍ତି, ଏଇ କିଛି ଦିନ ତଳେ ଗୋଟେ ଛୋଟ ପିଲାକୁ ପୋଢ଼ ମାଂସ ଖୁଏଇ ମାରିଦେଲେ। Really, I am fed up with these people. ହେଇଥାଇପାରେ ସାର୍, କିନ୍ତୁ କିଛି ମନେ କରିବେନି ସାର୍, ସତ କହିବାକୁ ଗଲେ ବଂଶାନୁକ୍ରମେ ଏଇମାନେ ହିଁ ବଞ୍ଚେଇ ରଖିଛନ୍ତି ଓଡ଼ିଶାର ଲୋକଗୀତ ସଙ୍ଗୀତର ଏକ ମହାନ ପରମ୍ପରା, ଯାହାର କି ଜନ୍ମ ଏ ପ୍ରକୃତିରୁ। ଓ, ସେଇ ମହାନ ପରମ୍ପରାକୁ କାଗଜ କଲମରେ ବାନ୍ଧି ରଖିବା ପାଇଁ ଆପଣଙ୍କର ଏଠିକି ଆଗମନ, ନୁହଁ? ଆଚ୍ଛା ଭାଇ, how can I help you? You don't mind, ଏଠି ତ ରହିବାର କିଛି ସୁବିଧା ନାହିଁ। ତା ଛଡ଼ା ଆପଣ ବ୍ୟାଚଲର, ତେଣୁ ମୁଁ ଭାବୁଥିଲି। ଓ ୟେସ୍, ମୋ କ୍ୱାର୍ଟର ରହିଯିବେ। ତା ଛଡ଼ା କିଛି ଦିନ ପାଇଁ ଆପଣଙ୍କ ଭଳିଆ ଗୋଟେ ପାଗଳ କମ୍ପାନୀ ତ ମିଳିଯିବେ। ମୋର୍ ଘର ଅନ୍ଧାର କରି ଚାଲି ଗଲୁ ଧନ ରେ। ମୋର୍ ଧନ, ଖାଲି ତୋର୍ ଗତି ରୂପ ମୋ ନୟନରେ ଜୁଲୁ ଜୁଲୁ ଦିଶୁଛେ ରେ। ମୋର୍ ଘଟି ସୁନା, ମୋର୍ ଧନର ଲହୁଡ଼ି ଝୁଲି ଝୁଲି ଆଉଥିଲୁ ରେ ପୁଅ ମୋର୍। ହେ ଭାଇ, ନାଇଁ। ତୋତେ ଛାଡ଼ି କେନ୍ତେ ବଞ୍ଚି ରହିମି ରେ? ତୁମକୁ ମୋର୍ କିରିୟା। ମୋର୍ ଆଖିର ପିତୁଲା, ମୋର୍ ଧନର ଲହୁଡ଼ି, ମୋର୍ ଗୋପପୁର ଲବଣୀ ଖିଆ କୁମର। କେନ୍ ଆଡ଼େ ଗଲୁ ରେ? କେନ୍ ଆଡ଼େ ଗଲୁ? କେନ୍ ଆଡ଼େ ଗଲୁ? ମୋର୍ ଘର୍ ଉଲି ଗଲା ଦାଦା, ମୁଇଁ ଭାସି ଗଲି। ମୁଇଁ କାହାର କାଣା ଦୋଷ କରିଥିଲି ଯେ ଭଗବାନ ମତେ ଇ ଦଣ୍ଡ ଦେଲା ଦାଦା? ଦମ୍ ଧର୍ ତ ବାବୁ, ଦମ୍ ଧର୍। ତୁଇ ଏନ୍ତା ହେବୁ ବଏଲେ ଇ ମାଇକିନା ପିଲାମାନେ କେନ୍ତା ଥୟ ଧରବେ? ଏଁ? ଜନମ ମରଣ ସବୁ ମହାପୁରୁଷର ହାତର କଥା ଏଗା ପିଲା। ସବୁ କପାଲର ଲେଖା। ଆରେ ଦେଖ ତ ଦଦା, ଇ ଛୁଆମାନେ ସିନା ବଡ଼ ହେଇଥିଲେ, ଆମେ ମଲା ବେଲକୁ ଆମକୁ ମାଏଟ୍ ମୁଠେ ଲେଖା ଦେଇଥିତେ। ଇ ଛୁଆମାନେ ବୁଆ ବଲବାର ଆଗରୁ ଆମେ ଇମାନକେ ମାଏଟ୍ ଦି ତୁପି ଦଉଛୁ। ଯାହା ହେଲା ହେଲା, ଚାଲ ଜଲଦି କାମଟା ପଟେଇ ଦେମା। ଇ ହାଡୁ ଫାଉନୁ କା କରି ବେଲ କରୁଛନ୍? ଏ ଟିରକୁ, ଯା ତ, ଦେଖ ଟିକେ। ଜଲଦି କର। ହେ ଗୋ, କାଁ ହେଲା ଯେ ଏତେ ମଟ କରୁଛ? ହେଁ? କେତେ ଉଛୁର ହେଲାନ? ଚାଲ, ଚାଲ, ଜଲଦି ଚାଲ। ଏ କର। ଉଠ, ଧର। ଚାଲ। ମତେ ବି ସାଙ୍ଗେ ନେଇ ଯା ରେ ମୋର୍ ଧନ। ମୁଇଁ ତତେ ଖାଇଛେ ରେ ମୋର୍ ପୁତା। ମୁଇଁ ତତେ ଖାଇଛେ। ମତେ ବି ସାଙ୍ଗେ ନେଇ ଯା। ମତେ ବି ସାଙ୍ଗେ ନେଇ ଯା। ମୁଇଁ ତତେ ଖାଇଛେ। ମୁଇଁ ତତେ ଖାଇଛେ। ଦାଦା, ଏଇଟା ବଢ଼େଟେ ମାଡ଼ ପଡ଼ିଗଲା ଦାଦା। ହଏ ବୋ, ସବୁ ମାଡ଼ ସହି ହେସି, ହେଲେ ଯମର ମାଡ଼। କାଁ କରବା ବୁପ୍ରା, ଗୁଟେ ବୋଲି ପିଲା। ହେ ଦେ, ଆଇଲେ ନ। ଆ, ଆ ବିଦେଶୀ, ଆ। ଆ, ବସ୍। ମୋର୍ ପାଖେ ବସ୍। ଦିଅ ବୋ, ବିଦେଶୀକେ ପତ୍ରେ ଦିଅ ତ। ଥୟ ଧର୍ ତ, ଏନ୍ତା ନି ହ। ଦେ ବୋ ଦେ, ପଏଟେ ଦେ। ଇ ଦୁନିଆଟା ମତେ ବେଞ୍ଚିଆ ହେଇଗଲା ଦଦା। କେନ୍ସି ଆଡ଼େ ମନ୍ ନାଇଁ ଡାକବାକେ। ଇ ଜୀବନଟାକେ ଗୁଏଇ ଦେଲେ ଲେଖେ ଲାଗୁଛେ। ମୁଇଁ ବୁଝୁଛେଁ, ହେଲେ ଦୁନିଆଟା ଏନ୍ତା ଏ ରେ ବାବୁ। ଦେଖଲୁ ତ କସ୍ତୁରୀର ବହୁକେ। ସାପ୍ ଚବାଥି ପଟ୍ କରି ମରିଗଲା। ମୁଇଁ କାଣା ତାର ସଙ୍ଗେ ମରିଗଲି? ଆଁ? ସବୁ ମାୟା ଆଏ ରେ ବୟା। ଜିଇଁଥିବା ଲୋକର୍ ଲାଗି ସିନା ଇ ସଂସାର ଆଏ। ସବୁ ସହେବାକେ ହେବା। ଲୁ, ଦେ। ଧର୍। ନେ ତ। ଟିକେ ପି। ପି। ହଁ, ହଁ। ଇ ବଛରକା ପୁଷ୍ପୁନି କେନ୍ତା କର୍ମା ଯେ? ବଛରଟା ଯାକର୍ ତିହାର୍। ଆଜକାଲ କାଏଁ ନୂଆଖାଇ ବୋ କି କାଏଁ ପୁଷ୍ପୁନି? ହେଁ? ତିହାର୍ ବଲି ଟିକେ ମାନବାର୍ କଥା। ହେଲା ଯେ, ଗନ୍ଧେ ପୁଷ୍ପେ କରି ତ ମନାମା। ହଁ ଦାଦା, ଇଟା ତ ଦୁଇ ପଇସାର କମାନିର ବେଲା। ମତେ ୟାର ଡକାଡୁକି ନାଇଁ କରବ ନ ଦାଦା। କାଏଁ ବଏଲୁ? ତୁଇ ମନ୍ ଉନା ଏନ୍ତା ନାଇଁ କରବୁ ତ। ପୁଅଟା ଗଲା ବଲି ସବୁ ଯିବା କାଏଁ ରେ? ଆଁ? ଆମର୍ ସୁରୁ କକା ଥିଲା ଯେ, ତୋର୍ ବାବୁ ନିଶାନ ବଜଉଥିଲା ଯେ ଲୁକର୍ କଲଜା ତଲେ ପଡ଼ି ଯାଉଥିଲା। ଆଜ୍ ତକ୍ ଲୁକେ ତାର୍ ନାଁ ମନେ ରଖିଛନ୍। ଆମେ ଆମର୍ ବାପ୍ ଅଜାର 14 ପୁରୁଷର୍ ନାଁ କାଣା ବୁଡ଼େଇ ଦେମା? ହେଁ? ତୁଇ ବଜାବୁ, ଜରୁର ବଜାବୁ। ଦାଦା, ଦେଖ ତ, ଇ କୁର୍ତ୍ତାଟା ଆମର ବାବୁକେ କେନ୍ତା ଦିଶୁଛେ ଯେ? ମା, ହଁ, ବଡ଼ା ବଢ଼ିଆ ଦିଶୁଛେ ଗା ନନୀ। ହେଲେ ନୂଆ କପଡ଼ା ଖଣ୍ଡେ ଦେଖଲେ ମୋର୍ କେନ୍ କଥା ମନେ ପଡ଼ସି ଜାନିଛୁ? କେନ୍ କଥା? ତୋର୍ ଛୁଆ ବେଲର୍ କଥା। ଇ ବୁଆ, ମୋର୍ ଛୁଆ ବେଲର୍ କଥା? ହଁ। ତୁଇ ଲୋ ନନୀ, ସାନ୍ଟେ ହେଇଥିଲୁ। ଏନ୍ତେ ପୁଷ୍ପୁନି ଯାତ୍ରା ହେଉଥାଏ ବୋଲୁଛୁ। ଆର୍ ମୁଇଁ ତୋର୍ ଲାଗି ଅବକା ନୂଆ କପଡ଼ା ଖଣ୍ଡେ ଆନିଥାଏଁ। ସେଟା ତୋତେ ପିନ୍ଧେଇ କରି, କାନ୍ଧେ ବସେଇ କରି ବାହାରଲି। ସେତେବେଲେ ଥିଲା ବି ଗଅଁତିଆଟେ। ଯେନ୍ତା ତୋତେ ଦେଖଲା, ମତେ ବଏଲା, "ହଏ ରେ ଅଇଁଠା, ଇଟା କାର୍ ଘରର୍ ଟୁକେଲଟେ ରେ? ଇଟା କାର୍ ଘରର୍ ଟୁକେଲଟେ? ବଡ଼ା ସୁନ୍ଦର ଗୁଦୁଲ ଗାଦୁଲ ଦିଶୁଛେ।" ମୁଇଁ ହାତ ଯୋଡ଼ିକିରି କହେଲି, "ଗଅଁତିଆ ହୁଜୁର, ଇଟା ମୋର୍ ବହେନ ଆଏ।" ଗଅଁତିଆ ବୋଲୁଛୁ, ଚମକିଲା ଲେଖାଁ ହେଲା, ବଏଲା, "ଏଁ, ତୋର୍ ବହେନ ଆଏ? ଅଇଁଠା, ତୁଇ ଠିକ୍ ମନେ ରଖିଥା, ମୁଇଁ 32 ବନ୍ଧନର ଘରେ ଥାଇକିରି କହୁଛେଁ, ଇ ଟୁକେଲଟା 32 ଲଖନର ଟୁକେଲଟେ ଆଏ। ବଡ଼ା ଭାଗ୍ୟବତୀ ହେବା।" ଘାଏ ଘାଏ ଗଅଁତିଆର କଥା ମା, କେତେ ନାଇଁ କେତେ ମନେ ପଡ଼ସି। ଇ ବୁଆ, ମୁଇଁ ଭାଗ୍ୟବତୀ ନୁହେଁ ଭାଏଲ ଯେ? ତୁଇ ମତେ କେନ୍ଥି ଉନା ରଖିଛୁ ଦାଦା? ପିନ୍ଧନା ଉଢ଼ନା କେନ୍ଥି ମୋର୍ ଅଭାବ ଅଛେ? ହଁ, ହଁ, ଠିକ୍ କହୁଛୁ। ଆଜ୍ ପୁଷ୍ପୁନି, ଆର୍ ମୁଇଁ ତୋର୍ ଲାଗି ନୂଆ କପଡ଼ା ଖଣ୍ଡେ ବି ଆନି ଦେଇ ନାଇଁ ପାରଲି। ନୂଆ କପଡ଼ା ମୋର୍ କାଣା ହେବା ଦାଦା? ଯେନ୍ ଉସ୍ନାକ୍ ଥି ତୁଇ ଏ କପଡ଼ା ଘିନି ଦେଇଥିଲୁ, ଇଟା ତ ମୋର୍ ଲାଗି ପାଟ ଶାଢ଼ୀ ଆଏ। ହଏ ଗା ନନୀ, ଘାଏ ଘାଏ ଭାବସିଁ, ତୁଇ ମୋର୍ ନାନୀ ହେଇକରି ଜନମ୍ ହେବାର୍ ଥିଲା। ଦାଦା। ଆରେ, ଯାତ୍ରା ଦେଖି ନାଇଁ ଯାଅ ଭାଏଲ? ତୁମର ବିନା ମତେ ଲାଗୁଛି ବନା। ହେଟି ବାଲା, ରଖ ତ। ଏଇ, ଚାଲ୍ ତ ଦେଖମା ହେ ବାଘଧରକେ। ଗାର୍ଡ ଶୁଆ। ଏ ଭଗତ, କେନର୍ ନାଇଁ କେନର୍ ଗୁଟେ, କାଣା ଏଠରେ ମରୁଛୁ ରେ? ବାଘଧରା, ତୋର୍ ମୁହେଁ ଲାଜ୍ ସରମ୍ ବୋଲି ଟିକେ ନାଇଁ ନ? ପରର୍ ଜୀବକେ ଏଠରେ ମରୁଛୁ ରେ? ରକ୍ଷା। ଏ ନାନୀ, ଏଲେ କାଁ ହେଲା ଯେ ଏନ୍ତା କିଲ୍ଲଉଛୁ? ହେଁ? ଦେଖ ତ ଦାଦା, କେନର୍ ନାଇଁ କେନର୍ ଗୁଟେ, ଚିହ୍ନର୍ ନାଇଁ କି ଜନାର୍ ନାଇଁ। ଆମେ ସଭେ ରେହେଟି ଦୁଲୁଛୁ, ଆର୍ ଇ ରକ୍ଷା କାଇଁଟା ନାଇଁ କାଇଁଟା ଲେଠେଇ ଧରିଛେ, ଆର୍ ଏଠରେ ମରୁଛେ। ବାବୁ। ହେଁ? କାଁ ବୋଇଲୁ, ଆମର୍ ଝି ବୋଉକେ ଆଁଖ୍ ପକାବା ଇ ବାବୁ? ଏ ଦାଦା, ଛାଡ଼ ତ। ହାଡୁ, ଛାଡ଼ ତ, ଚୁପ୍। ଦାଦା, ମତେ। ଚୁପ୍। ନନୀ, ତୁଇ ଯା। ଇ ବାବୁ କାଣା ବୋଲୁଛନ୍ ଯେ, ସେ କଥା ମୁଇଁ ବୁଝୁଛେଁ। ଇତାକେ ବନେ କରି କହି ଦେଇଥା ଦାଦା, ଇତାର ଆଁଖ୍ ଦୁଇଟାକେ ସମ୍ଭାଲି କରି ରଖବା। ଯା, ଯା, ତୁଇ ପହଲେ ଘରକେ ଯା ତ। ଚାଲ ରେ। ବକର ବକର ନାଇଁ ହ। ବାବୁ, ଇ କଲକଲିଟେ ଆଏ, ଇତାର କଥାକେ ନାଇଁ ଧରବ। ଆସ, ଇଆଡ଼େ ଆସ। ଦେଖନ୍ତୁ, ଆପଣ ମୋତେ ଭୁଲ ବୁଝନ୍ତୁନି, ସେ ମୋତେ ଭୁଲ ବୁଝୁଛନ୍ତି। ହଁ, ବାବୁ, ତୁମର ନାଁ କାଣା? କାଣା କରସ? କାଏଁ ଆଇସଛ? Really very interesting. ଆରେ ବାପ ରେ ବାପ, ଭାରି ଡେଞ୍ଜରସ୍ ଝିଅ ତ। କିନ୍ତୁ ସେ ଯାଉ ସାର୍, ଝିଅଟା ଭାରି ସ୍ମାର୍ଟ। ନିପଟ ମଫସଲ ଭିତରେ ଏମିତି ଝିଅ ମୋ ଜୀବନରେ କେବେ ଦେଖିନଥିଲି। ଆଉ ଯାହା ବି କୁହନ୍ତୁ ସାର୍, ତା ପାଖରେ ଏକ ଚମତ୍କାର ଯାଦୁକରୀ ଶକ୍ତି ଅଛି। କଣ ବନ୍ଧୁ, କଥାଟା କେମିତି ଅବାଗିଆ ଅବାଗିଆ ଧରିଲାଣି? ନା, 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 ସେମିତି କିଛି ନୁହେଁ ମ। ରକ୍ଷା ଅଛି, ତା ପାଖରେ କିଛି ନଥିଲା, ନହେଲେ। ହଉ, ହଉ, କାଲି ପୁଣି ଏକ ଗବେଷଣାର ଫଳ ଜଣା ପଡିଯିବ ଯେ। ମାନେ? ଖାଲି ତମ ମୁଣ୍ଡଟା ନ ଫାଟିଲେ ହେଲା। ବୁଝିପାରିଲିନି। କାଲି ପରା ତୁମେ ପୁଣି ଆଉ ଥରେ ମିସ୍ ଡେଞ୍ଜରସ୍ ଘରକୁ ଯାଉଛ। ଘର ଭିତରକେ ଢୁକି ଯାଉଛୁ ରେ ବାଘଧରା ଶୁଆ। ଆରେ ଏ ଭଗତ, ତୋର ମୁହେଁ ଲାଜ ସରମ ଟିକେ ନାଇଁ ନା କାଁ ବୋ? ହଏ ରେ, ଲୁକି ଲୁକି ପରର ଝି ବୋଉକେ ଡୁଙ୍ଗି ମାରୁଛୁ ରେ? ହେଁ? 32 ଦାଁତ କାଣା ଦେଖଉଛୁ ରେ? ଦେଖବୁ କାଏଁ? ଗୁଟେ ମେରେ ତୋର 32 ଦାଁତ ଝଡ଼େଇ ଦେବି, ଜାନିଛୁ? ଏ, ହ୍ୟାଲୋ, ଏ କସ୍ତୁରୀ, ଫେର୍ ଗୁଟେ ପାଲା ଲଗାଲୁ ନ। ଇ ବାବୁକେ ଦେଖଲେ ତୁଇ କାଁ ଯେ ନାଚନି ଘୋଡ଼ା ଲେଖା ହିନ ହିନ ଉଠସୁ? ଦେଖ ତ ଦାଦା, ଚିହ୍ନେ ନାଇଁ କି ଜନା ନାଇଁ, ଘର ଭିତରକେ ରଜ କରି ଢୁକି ଆଉଛେ। ନାଇଁ ଲୋ, ଇ ବାବୁକେ ପରେ ମୁଇଁ ଡାକିଛେଁ। ଯା, ଖଟଖୁଟା ଟାନ୍। କିଛି ନାଇଁ ଭାବ ବାବୁ, ଗୁଟେ ବଲି ବହେନ୍ ଲାଡ଼େ ଗେଲେ ବଢ଼ିଛେ, ଏଡ଼କି ଟିକେ ଥିଲା, ମୋର୍ ମା ଛେଉଁଡ଼ କରି ଚାଲିଗଲା। ମୁହଁଟା ଟିକେ ଖର୍, ଉପରଟା ସିନା ଏନ୍ତା, ଭିତରଟା ଲେଉନା ଲେଖେନ୍ ଗୁଟା ନଡ଼ିଆଟେ ଆଏ। ନାଇଁ, ନାଇଁ, ଏଥିରେ କିଛି ଭାବିବାର ନାହିଁ। ତମ ଭଉଣୀ ତ ଭାରି ଭଲ ଗୀତ ଗାଇ ପାରୁଛନ୍ତି, ଆଉ ଗଳାଟି ବି ଖୁବ୍ ମିଠା। ଆଚ୍ଛା, ଏମାନେ ସବୁ ଗୀତ ଗୁଡ଼ା ସବୁ କୋଉଠୁ ଶିଖନ୍ତି? ଶିଖଲେ ଆର୍ କେନୁ ବାବୁ? ଇ ତାନୁ ତାନୁ କରି ଶିଖୁଛନ୍। ପୂର୍ବାପାତି ଦିନୁ ଉତାର କେ ଉତାର ଶିଖି ଆସୁଛନ୍। ଆନ୍, ଆନ୍, ଆନ୍। ଦେ। ଆସ, ବସ ବାବୁ, ବସ। ହରେ ନନୀ, ତୁଇ କାଏଁ ଗୀତ ଗାଇଥିଲୁ ଯେ ବାବୁ ବଡ଼ା ତାରିଫ କରୁଛନ୍? ଆମର୍ ଚାହା ଚୁଇ ଟିକେ ଚଲବା ଭାଏଲ୍ ବାବୁ। ଭଲ୍ ଲୋକ୍ ଆମର୍ ହାତୁ ପାଏନ୍ ନାଇଁ ପିଅନ୍ ତ। ନା, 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 ସେସବୁ ବାଛ ବିଚାର ମୋ ପାଖରେ ନାହିଁ। ଏ ନନୀ, ଚା ପସେ ଫୁଟା ତ। ଚିନି ଚୁନା ତ ନାଇଁନ ଦାଦା। ଚିନି ଚୁନା ନାଇଁନ ବେଲେ ଗୁର୍ ଥି ଫୁଟା। ଆର୍ ଗୁର୍ ଗୁରା ନାଇଁନ ବେଲେ ନୁନ୍ ଥି ଫୁଟା। କେନ୍ତା ବୋଲଛ ବାବୁ? ହଁ, ହଁ, ଚଳିବ, ଚଳିବ। ବୁଝଲୁ ନନୀ, ଇ ବାବୁ ଆମମାନକର୍ ବିଷୟ ଥି ଜାନବାର୍ ଲାଗି ଗାଁକେ ଆସିଛନ୍। ଇଟା ଜାନଲେ କାଁ ଲାଭ ହେବା? ହେଟା ତୁଇ ବୁଝି ନାଇଁ ପାରୁ। ତୁଇ ଖାଲି ଏତ୍କି ଜାନିଥା, ଆମର୍ ଲାଗି ଇ ତାକର୍ ମହାଦରଦ୍। ଏ ବୁଆ, ତମେ ଚାହା ପିଉଥ, ମୁଇଁ ମହାଜନ ଦଦାନୁ ଟିକେ ଆଏସି। କାଁ ଯେ ଡକେଇଥିଲା। ଏ ନନୀ, ତୁଇ ବାବୁକେ ବିର୍ଜା ବିର୍ଜି ନାଇଁ କରବୁ। ହଁ। ଘାଏକେ ଘୁଚାଏ ମିନ। ବାବୁ, ନିଅ। ସବୁ ମୋ ପାଇଁ? ଆର୍ କିଏ ପିଇବା ସେ? ତମର ଲାଗି ତ ଆନିଛେଁ। ପିଅ। ଏ ସବୁ ମୋ ପାଇଁ? ଆର୍ ଟିକେ ପିଇବ ବେଲେ ବନେଇ ଦେମି। ନାଇଁ, ନାଇଁ, ଥାଉ, ଚଳିବ। ପିଅ ତେନେ, ସିତଲି ଯିବା ଯେ। ଥାଉ, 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 ସିତଲୁ ତେନେ। ଖୋରେ, ଏଡ଼େ ଠାଟ୍ ଧରିଛ ଆର୍ ଏତ୍କି ତାତିଛି ଛଟପଟଉଛ। ହଏ ହୋ ବାବୁ, ମୁରି ମୁରା ମୁଠେ ଖାଇବ ଭାଇ? ଥାଉ। କାଁ ଯେ ଖାଇବ? ଜାନୁଛେଁ, ରାଗିଛ। ଭୁଲ ଚୁକ୍ ଥି କାଣା ଟିକେ କହିଦେଲି ଯେ, ମନ୍ ଉନା କରିଛ ତ? ନାଇଁ, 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 ନାଇଁ। ଆଣ, ଆଣ। ଆନିଛେଁ ଯେ। ନିଅ, ଅଁଟି କର। ଅଁଟି କର ବୋଲେ କେନ୍ତା ନାଇଁ ବୁଝବାର୍? ଏନ୍ତା କର, ଏନ୍ତା। ଅଇଁଠା ଦାଦା? ଅଇଁଠା ଦାଦା ଘରେ ଅଛନ୍ତି? ଇ ମା, ପାଠୁଆ ବାବୁ। ଦାଦା ଖାଉଛେ, ଟିକେ ବସ, ମୁଇଁ ଡାକି ଦେଉଛେଁ। ଆଜି ଆଉ ଗାଳିଗୁଳା ଦବନି ତ? ଖୋରି, କେତେବେଲେ କାଣା କହିଥିଲି ଯେ ତାକେ ଗଣ୍ଠେଇ କରି ଧରିଥ। ବାବୁର୍ ଲାଗି ଚା ପସେ କର ତ ନନୀ। ଆସ, ଆସ। ପଖାଲ ଦୁରା ଖାଉଥିଲି। କାଣା ପଚରାମି ବୋଲୁଥିଲ ଯେ? ପଚର, ପଚର। ହଁ, ଏ ଯୋଉ ମହୁରୀ ବଜଉଛ, ଏଇଟା କୋଉଠି ଶିଖିଲ? ଆର୍ କେନୁ ଶିଖମୁ ବାବୁ? ମୋର୍ ବୁଆ ବଜଉଥିଲା, ମୋର୍ ଅଜା ବି ବଜଉଥିଲା। ପାଟ୍ ପୁରୁଷନୁ ବଜେଇ ଆସୁଛୁଁ। ଆଚ୍ଛା, ଆଚ୍ଛା। ଆଚ୍ଛା, ଅଇଁଠା ଦାଦା, ଏଇଟା କଣ ସବୁ ରାଗ ରାଗିଣୀ ଉପରେ ଆଧାରିତ? ହଁ, ଇଟା ବି ସଙ୍ଗୀତ ଆଏ। ବିନା ରାଗେ କାଏଁ ସଙ୍ଗୀତ ହେସି? ନାଇଁ ହୁଏ। ହଁ। ଆମର୍ ଡାଲଖାଇ, ରସରକେଲି, ମାଇଲା ଜଡ଼, ପରଘେନ୍, ପାଏନ୍ଟଣା, ବିହା ବଜନିଆ, ସବୁର ଅଲଗା ଅଲଗା ପାର୍ ଅଛେ। ହଁ। ସବୁର ଅଲଗା ଅଲଗା ରସ୍ ଆର୍ ଅଲଗା ଅଲଗା ରାଗ ରାଗିନୀ। ଆମର୍ କଲାସି ପୂଜା ବେଲେ ତ ମାଲସରୀ ରାଗ। ମାଳଶ୍ରୀ ରାଗ? ହଁ। ବଜେଇ ବଜେଇ କରି ଉଦମୁଦା ହେଇଯିବାକେ ପଡସି। ଆଚ୍ଛା, ଆଚ୍ଛା। ମତେ ଟିକେ ବଜେଇକରି ଶୁଣେଇଦେଲେ ଭଲ ହୁଅନ୍ତା। ହଁ ବୁଆ, ଶୁଣାମା। ଯେନ୍ଟା ବଲବ, ସେଟା ଶୁଣାମା। ତୁମେ ଏଡ଼େ ବଡ଼ କାମଟି କରୁଛ, ଆର୍ ଆମେ ତୁମକୁ ସାହାଯ୍ୟ ନାଇଁ କରମୁ? ପରଦିନକେ ଆମର୍ ଗାଁ ଥି କଲାସି ପୂଜା ହେବା। ପୂଜାନେ ତୁମେ ରହେବ ବଏଲେ ଦେଖବ, ମାଲସେରୀ କେନ୍ତି ଗୁଆ ହେସି, ଆର୍ କେତେ ଖାଡ଼ି ବଜନା ଲାଗୁଛେ ଯେ ସବ୍ ଦେଖବ। ଆର୍ ମୁହଁ ଥି କହେଲେ କି ମୁହୁରି ଫୁଙ୍କିକିରି ଶୁନାଲେ ବୁଝି ନାଇଁ ପାର। ଆଚ୍ଛା, କେବେ ସେ କଲାସି ପୂଜା ଆପଣଙ୍କର ହଉଛି? ପରଦିନକେ। ପରଦିନ? ଭାରତ ତାରିଣୀ ଗୋ ଅଷ୍ଟ ଉଦୟା, ଆରତେ ଯେ ଚିନ୍ତେ ତାର ଅନ୍ନପୂର୍ଣ୍ଣା ମା ତାହା ତୁ ଜାଣୁ। କାର୍ଯ୍ୟକାରିଣୀ ଦୁରିତ ଖଣ୍ଡିନୀ ତତ୍ତ୍ୱଦଳିନୀ କାଳିକା, ସିଂହବାହିନୀ ପଦ୍ମଆସିନୀ ପଦ୍ମକଣ୍ଠିନୀ ଶୋଭିତା, ଭାଲେ ସିନ୍ଦୂର ମୁଖ ସୁନ୍ଦର ଗୁଣ ଗମ୍ଭୀର ଅମ୍ବିକା। ଗୋ ମା ଝଲକେ ବସନେ ତୋ ହୀରା କଣିକା। ଜୟ ଜୟ। ଖଣ୍ଡା ଖର୍ପର ଘାତି ଆଉ ମୁଦ୍ଗର, ପାଶ ଅଙ୍କୁଶ ଆବର କୁଠାର। ଖଣ୍ଡା ଖର୍ପର ଘାତି ଆଉ ମୁଦ୍ଗର, ପାଶ ଅଙ୍କୁଶ ଆବର କୁଠାର। ସହସ୍ରେ ଭୁଜରେ ଆୟୁଧ ଗୋ ମା, ଦୁଷ୍ଟ ଧିତିଷ୍ଠ ଜନଙ୍କୁ ସଂହାରୁ। ରୁଧିର ଜର ଜର ବହେ ଝର ଝର, ରଙ୍ଗ ଅମ୍ବର ସାଜଇ। ମୁଖ ତମ ତମ ନୂପୁର ଝମ ଝମ, ବାଦ୍ୟ ଦମ ଦମ ବାଜଇ। ଗୁଗୁଳ ଗହ ଗହ ଦୀପ ଦହ ଦହ, ଅଙ୍ଗ ମହ ମହ ବାସଇ। ଗୋ ମା କ୍ଷଣକେ ତିନି ଭୁବନେ ଭ୍ରମୁ ତୁହି। ଜୟ ଜୟ। ବାବୁ, ମା ଆମର୍ ପ୍ରତ୍ୟକ୍ଷ ଦେବୀ ଆନ୍। କାଣା ମାଗବ ବଏଲେ ମାଗ। ମୁଁ? କେମିତି ମଗାଯାଏ ମତେ ଜଣା ନାହିଁ। ତମେ ମୋ ପାଇଁ ମାଗି ଦଉନା। ମା ଗୋ, ମୋର୍ ଗୁଟେ ବୋଲି ବହେନ୍, ତୋର୍ ଛତର୍ ଉଆଡ଼େ ରଖିଥା। ଇତାର୍ ଅର୍ଦଲି ଟିକେ ଶୁନ୍। ମା ଗୋ, ଟିକେ ଦୟା କର ମା, ପିଲା ଗୁଟେ ଦେ ଗୋ ମା, ପୁଅଟେ ଦେ। ଗରିଆ ଉପରେ ଗୋଡ଼କେ ରଖ୍ ଆର୍ ପଚେଇ ପଚେଇ ହଲଦୀ ମଖା। ସତରେ ଗୋ ଜାମୁ ଗୋ, ଆମର୍ ଘର୍ ଆଡ଼େ ଆଏତ ନ ରେ। ହଏ, ତମେ ଡାକବ ଆର୍ ମୁଇଁ ନାଇଁ ଆଇମି? ଯେ ଆଇଲେ ବି କାଣା ମନା ଅଛେ? ହଁ, ମଜା ଖୁଲି ଘର୍ କରିଛ, ଆଇଲେ ଗଲେ ନାଇଁ ବଲବ? ହଏ, ଆଇବା ଯିବାଟା ଆମେ ସବୁ ଜାନଲୁ ନ। ବଡ଼ା କଥା ଜାନିଛ ରେ। ହେଦେ ରେ, ତୁମର ପରଦେସିଆ ଆଇଲେ ନ। ଆଖିର କଜଲ ସମିଆ ଠାର, ମୋର୍ କୁସା ତଲେ ମାର, ମାର। ସେ ତାଙ୍କୁ ନାଇଁ ଡାକ ଭାଲଜେ ରେ। ଆମେ ଆର୍ ଡାକି ପାରମୁ କାଏଁ? ଯାହା ଡାକବାର ସିନା ଡାକବା। ଏ, କ। ତମେ ବି ଡାକ ରେ। ଛଡ଼େଇ ନେଲା ନାଇଁ ବଲବ? ଆମେ ଆଉ ଛଡ଼େଇ ପାରମୁ କାଏଁ? ଗାଁ ଚାରି ଧର ବୁଲି ଆଇଲି, ଛଡ଼େଇ ନେଲା ମୋର୍ ରସନମଣି ନାଇଁ ବଲବ। ଠିକ୍ ଅଛେ ମୁଗୋ, ତମେ ଘରେ ଡାକି ଦିଅ ନାଇଁ ଯେ ରେ। ସତରେ ବହୁ, ଡାକ ନିଜେ। ଘରେ ଥାଇ ମୋର୍ ଶକୁନ୍ତଳା ଆର୍ ଅନୁସୟା ବୁଲେ ପରା ପରା। ଚାଲ, ଚାଲ, ଗୁର୍ଦୁ ବେଲା ଲାନ, ଯିମା ଚାଲ, ଆମକୁ କାଣା ମିଲବା? ହଲଦୀ ରଙ୍ଗ ଆର୍ ପରଦେଶିଆର ସଙ୍ଗ। ତାରେ ନାରେ, ତାରେ ନାରେ ଗୋ ତାରେ ନାରେ, ତାରେ ନାନା। ତାରେ ନାରେ, ତାରେ ନାରେ ଗୋ ନାରେ ନାନା, ତାରେ ନନା, ମତେ ନେଇ ନୋ। କେନ୍ ନିକେ? ତୁଇ ଯେନ୍ ନିକେ ଯାଉଛୁ। ମୁଇଁ କେନ୍ ନିକେ ଯାଉଛେଁ? ମତେ ଲୁକଉଛୁ, ମତେ ନେ ନ। ଦେଖ ତ। ଇ ବୁଆ, ଇଟା କାଣା ହେଲା ରେ? ଚାଟି ଚାବି ଦେଇଛେ। ଦେଖ ତ ଯେ, କାଣା ଗୁଟେ ହେଲାନ ଆର୍ କହୁଛେ ଚାଟି ଚାବି ଦେଇଛେ। ଚଲ୍, ଡାକ୍ତର ନିକେ ଦେଖେଇ ନେମା। କିଛି ନାଇଁ ହେ ଗୋ। ବେଶୀ ବକ୍ ବକ୍ ନାଇଁ ହ, କେତେବେଲେ କାଣା ହବା ବେଲେ, ଚଲ୍। ନନା, କିଛି ନାଇଁ ହେ ଗୋ। ଦେଖ ତ, କେନ୍ତା ଘିଚୁଛେ ଯେ। ଛାଡ଼ ଗୋ, ଡାକ୍ତର ନିକେ ଯିମା ପରେ। ନନା। ଚୁପ୍, ବେଶୀ ବକର ବକର ନାଇଁ ହ। ଡାକ୍ତର ନିକେ ଯିମା ପରେ। ମାରମି ଗୁଟେ ଥାପଡ଼ ଯେ। ମୋର୍ ସୁନାଟା ପରେ, ଚିନ୍ତା ନାଇଁ ହୋ, ଟିକେ ଦମ୍ ଧର୍ ନା। ଆରେ କସ୍ତୁରୀ, ତମେ ଇଆଡ଼େ କୁଆଡ଼େ? ଆମରି ବାବୁକେ ଜର୍ ଆନୁଛେ ଯେ, ଟିକେ ଡାକ୍ତର ନିକେ। ଜର୍? ମତେ କେତେବେଲେ ଜର୍ ହେଲା? ଚୁପ୍ ବେ ବଦମାସ। ଯାହା ହେଲେ ହେବା, ମୁଇଁ ନାଇଁ ପାରେ। ଚାଲ୍। ଶୁଣ, ଅଇଁଠା ଦାଦା ଘରେ ଅଛନ୍ତି? ନାଇଁ ନ ଯା। ସବୁବେଲେ ଖାଲି ଦଦା, ଦଦା। ଆଜ୍ ଯେନ୍ତା କିହେ ନାଇଁ ନ ଘରେ। ଆଉ କିଏ ଅଛି? ଇ ବୁଆ, ତୁମର କାଏଁ ଲୁକ୍ ଅଭାବ ଅଛନ୍? ତୁମର ସହରେ ତ ତୁମକୁ କେତେ ଲୁକ୍ ବାଟ ଜୁଗି କରି ବସିଥିବେ। ସହର କଥା ଛାଡ଼, ସେଠାକାର ଲୋକଗୁଡ଼ାକ ପୂରାପୂରି ଭିନ୍ନ ଧରଣର, ନିହାତି ଠକ, ସ୍ୱାର୍ଥପର। ସେଥିପାଇଁ ମତେ ସହର ଅପେକ୍ଷା ଗାଁ ଲୋକଙ୍କୁ ଖୁବ୍ ଭଲ ଲାଗେ। ସତରେ ଖୁବ୍ ଭଲ ଲାଗେ। ସତେ? ନନା, କାଣା କେନ୍ତା ପାଗଲି ପାଗଲି ହଉଛୁ? ମୋର୍ ସାଁସ୍ ଫୁଲିଗଲା। ଏ ବା। କସ୍ତୁରୀ। ଆରେ, ହଗ୍ନୁ ଦାଦା। ତତେ ଗୁଟେ କଥାଟେ କହେମି ବୋଲୁଥିଲି। ମତେ? କଥାଟେ କହେମି କହେମି ବୋଲିକରି କହି ନାଇଁ ପାରବାର୍। କାଏଁ ବୋଲଛୁ କହ ନି ଯେ। ତୁଇ ତ ଜାନିଛୁ, ମୁଇଁ ଟୁରା ପିଲାଟେ, ବାପ ମା ଏକଲା ଛାଡ଼ିକିରି ପଲାଲେ। କାହାକେ କହେମି, କିଏ କହେବା? ଏଥିର୍ ଲାଗି। ଏ ବୁଆ, କହ ନି ଯେ କାଣା କହେବୁ ଯେ? ପିଲାଦିନୁ ତତେ ଦେଖି ଆସୁଛେଁ। ସାଙ୍ଗେ ଖେଲିଛୁ, ମାର୍ ହେଇଛୁ, ଆର୍ ଚବାଚବି ବି ହେଇଛୁ। ସତେ ଗା, ବଡ଼େ ଚବରାଟେ ଥିଲୁ ତୁଇ। ତୋର୍ ହାତ୍ ଧରିକିରି ମୁଇଁ ଘର୍ କରବାକେ ଚାହୁଁଛେଁ କସ୍ତୁରୀ। ଏଥିର୍ଲାଗି ଦଦାକେ ପଚରାର ଆଗରୁ ତତେ ଟିକେ ପଚରେଇ ଦଉଛେଁ। ଏନ୍ତା କଥା ତୁଇ କେନ୍ତା କହେସୁ ଫଗନୁ ଦଦା? ଛୁଆ ଦିନୁ ମୁଇଁ ତତେ ନିଜର୍ ଦଦା ଲେଖେ ଦେଖି ଆଇଛେଁ। ଆର୍ ଦୁସରା କଥା ମୁଇଁ ଭାବି ନାଇଁ ପାରେ। ଆମେ ତ ଭାଇ କୁଆଁର୍ ବେଙ୍ଗ୍, ନାଇଁ କାଏଁ? ଆମକେ ସହରକେ ନେଇକି କାଣା କରବ? କେନ୍ ପାଞ୍ଜି ଥି ଆମର୍ ନାଁ ଲେଖା ଅଛି? କେନ୍ ଖେତର୍ ଢେଲ୍ ଆମେ? ତମେ ନିଜକୁ ଏତେ ଛୋଟ କାଇଁ ମନେ କରୁଛ? ଆମେ ତ ଦରମରା ସାଁପ୍ ବାଗିର୍ ପଡ଼ିଛୁଁ ବାବୁ। ଫେନ୍ ତୁଲି ନାଇଁ ପାରୁଁ କି ଫଁ କରି ଚୋଟ୍ ମାରି ନାଇଁ ପାରୁଁ। ଆସିବ, ଆସିବ। ତମମାନଙ୍କ ପାଇଁ ନିଶ୍ଚୟ ଗୋଟେ ଖୁବ୍ ଭଲ ସମୟ ଆସିବ। ସମିଆ, ସମିଆଟା ଚକାଟେ ବାବୁ। ଚକାଟା କିନ୍ଦିଲେ ଲୁକେ କହେସନ୍ ଯୁଗ୍ ଆଗେଇ ଗଲା। ହେଲେ ସେ ଚକା ତଲେ ଆମର୍ ଲେଖେ ଥୁରେ ଲୋକ୍ ପିସି ହେଇଯାଏସନ୍। ଆସିଂ। ଆପଣ କେତେବେଳେ ଆସିଲେଣି? ଏ ବର୍ତ୍ତମାନ। ଆଚ୍ଛା ଅସୀମ, what is the planning of your life? Planning? ଧର ତୁମେ ଥେସିସ୍ ସବମିଟ୍ କରିଦେଲ, ପିଏଚଡି ବି ପାଇଗଲ, ମିଷ୍ଟର ଅସୀମରୁ ଡକ୍ଟର ଅସୀମ ହେଇଗଲ, ତାପରେ? ଆଉ କ'ଣ? ଭଲ ଦରମା ମିଳୁଥିବା ଲେକ୍ଚରସିପ୍ କୋଉ ଗଭର୍ଣ୍ଣମେଣ୍ଟ କଲେଜରେ ତ ମିଳିଯିବ। ବେଶ, ତାପରେ? ମାନେ? ମୁଁ କିଛି ବୁଝିପାରିଲିନି ସାର୍। ଦେଖ ଅସୀମ, ମୁଁ ଜଣେ ଡାକ୍ତର। ମଣିଷର ଏନାଟୋମି ସାଙ୍ଗରେ ମୋର ପରିଚୟ। ତେବେ ଏଇ ଯୋଉ କେତେ ଦିନ ତମ ସାଙ୍ଗରେ ରହିଲି, ଅଜାଣତରେ ତମେ ମତେ ଏକ ଭିନ୍ନ ଦୁନିଆକୁ ନେଇଗଲ। ଏକ ମନର ଦୁନିଆ, ଏକ ସ୍ୱପ୍ନର ଦୁନିଆ, ଯୋଉଟାକି as a doctor, it is beyond my reach. ଆଜି ତମେ ଆସିଛ ଏମାନଙ୍କ ପାଖକୁ, କାଲି ଆଉ ଜଣେ ଆସିବ। ତମେ ଗୋଟେ ଥେସିସ୍ ଲେଖୁଛ, ଆଉ ଜଣେ ଲେଖିବ। ତେବେ ତୁମେ ଯାହାଙ୍କ ପାଇଁ ଲେଖୁଛ, ସେମାନଙ୍କ ଲାଭ ହବ କ'ଣ? କ'ଣ ପାଇବେ ସେମାନେ? ସେ ବିଷୟରେ କିଛି ଭାବିଛ? ଆରେ କସ୍ତୁରୀ, ତମେ ଏଠି? କିଛି ନାଇଁ, ଏନ୍ତେ। ମୁଁ ତ ତମ ଘର ଆଡୁ ଆସୁଛି। କାଁ ହେଲା ଯେ? ମୁଁ କାଲି ଚାଲି ଯାଉଛି। ଏ ବୁଆ, କେନ୍ନିକେ ଯାଉଛ? ଯୋଉଠୁ ଆସିଥିଲି। ମତେ ସମ୍ବଲପୁର ୟୁନିଭର୍ସିଟିକୁ ଯିବାକୁ ପଡ଼ିବ। ସେଠି ସବୁ କାଗଜପତ୍ର ଦାଖଲ କରିବାକୁ ପଡ଼ିବ ତ। ଫେର୍ ଆସବ କି ନାଇଁ? ଆସିବି। ଏଇ ଅଳ୍ପ ଦିନ ଭିତରେ ତମମାନେ ଯେଉଁ ସ୍ନେହ ମମତା ମତେ ଦେଇଛ, ତାକୁ କଣ ମୁଁ ଭୁଲି ପାରିବି? ଆସିକରି ଫେର୍ ପଲେଇ ଯିବ? ଗୁଟେ କଥାଟେ କହେମି ବୋଲି ଭାବୁଥିଲି ଯେ। କଣ କହିବ, କହୁନା? ସେଦିନ କଲାସୀ ମାକେ ଗୁଟେ ଜିନିଷଟେ ମାଗିଥିଲି। କଣ ମାଗିଥିଲ? ଇହାଦେ ନାଇଁ କହେଁ। ତମେ ଆଉ ଥରେ ଯେତେବେଲେ ଆଇବ, ହେତ୍କି ବେଲେ କହେମି। ଆଉର୍ ଦିନା କେତେ ରହିଯାଇଥିଲେ ନାଇଁ ହେଇଥିତା ପାଠୁଆ ବାବୁ? ଏଇଟା ତ ସମୟ ଉପରର କଥା ବିଦେଶୀ ଭାଇ। ମୋ ଲେଖା କାଗଜପତ୍ର ଗୁଡ଼ାକ ସବୁ ମତେ ଠିକ୍ ସମୟରେ ଜମା ଦେବାକୁ ହବ ଯେ। ଏଁ? ହଁ, ମୁହୁଁ ଆଗେ କାଏଁ ମନ ଧରା, ଆର୍ ପଛେ କହେଲେ ଚୁପ୍ରା। ହେଲେ ବି ପାଠୁଆ ବାବୁ, ତମର ଲେଖେ ପିଲାଟେ ମୁଇଁ କାହିଁ ନାଇଁ ଦେଖି ହୋ। ମୁଁ କିଏ ଦାଦା? ହଉ, ତମେମାନେ ଯାଅ, ମୁଁ ତାହେଲେ ଯାଏ। ଜୁହାର, ପାଠୁଆ ବାବୁ। ଜୁହାର, ଜୁହାର। ଜୁହାର। ପାଠୁଆ ବାବୁ, ଗୁଟେ କଥା କହେମି? ତମେ ଆମର ଆଁଖ୍ ଖୁଲିଦେଲ। ଛେଲିଆ ଡୁଙ୍ଗରିର୍ ମକଲା ପଥର ବାଗିର୍ ଆମେ ପଡ଼ିଥିଲୁ। ଆମର ଉପରେ କେତେ ଖରା, କେତେ ଶୀତ୍, କେତେ ଝଙ୍କେର୍, କେତେ ଝାଉଁ ବୁହିଛେ। ଆମକୁ ଧୁରକୁଟି କରି ଆମର ଇ ମେରୁ ହାଡ଼କେ ଦୁହୁଲେଇ ଦେଇଛେ। ହେଲେ ଆମର ଭିତରେ ଏତ୍କି ଜୋର୍, ଏତ୍କି ତାକତ୍, ଏତ୍କି ବପୁ ଅଛେ ବୋଲିକିରି ଆମର ମାହିର୍ ନାଇଁ ଥାଇ। ତମେ ଆମକୁ ନୂଆ ଜନମ ଦେଲ। ଆମର ଭିତରେ ଯୁଗ ଯୁଗ ଧରି ଶୁଇଥିବା କୁମ୍ଭକରଣକେ ଉଠେଇ ଦେଲ। ଆର୍ ଦେଖେଇ ଦେଲ ଯେ ଇ ପଥର ବି ଅହଲ୍ୟା ହେଇପାରସି। ଖାଲି ଦରକାର ରାମଚନ୍ଦ୍ରଟେ, ଠିକ୍ ତୁମର ବାଗିର୍ ରାମଚନ୍ଦ୍ରଟେ। ପାଠୁଆ ବାବୁ, ତୁମେ ଇ ଗାଁକେ ଆସିଥିଲ ଆମର ଲାଗି। ଆମର ଆଡ଼ୁ ଯଦି ଭୁଲ ଚୁକ୍ ହେଇଥିବା ବଏଲେ ଆମକୁ ମାଫ କରବ ବାବୁ। ନା ଅଇଁଠା ଦାଦା, ମତେ ତମମାନଙ୍କଠୁ ଏମିତି ଦୂରେଇ ଦିଅନି ଅଇଁଠା ଦାଦା। ମୁଁ ପୁଣି ତମମାନଙ୍କ ପାଖକୁ ଫେରି ଆସିବି। ଏତିକିରେ ମୋର କାମ ସରିଯାଇନି। ତମମାନଙ୍କ ପାଇଁ ମତେ ବହୁତ କିଛି କରିବାକୁ ପଡ଼ିବ। ତମେ ସତେ ଆସବ ବାବୁ? ଦେଖ ତ, କେନ୍ତା ଗୁଟେ ମାୟା ଲଗେଇଦେଲ ଯେ ଆମେ ତ ଆମେ, ଆମର ଛୁଆ ପିଲା ବି ତମକେ ଝୁରି ମରୁଛନ୍। ହଁ, ଇଟା ବି ଗୁଟେ ଆମର ପରମ୍ପରା ଆଏ। ଗଲା ବେଲେ ଘରର କୁନିଆକେ ବାଟ୍ ତକ୍ ଛାଡ଼ି ଯିବାରଟା। ଦେଖିବ ଦାଦା, ଏ ଦୁନିଆକୁ ମୁଁ ଦିନେ ଦେଖେଇଦେବି ଯେ ଏ ପରମ୍ପରା କେତେ ଉଚ୍ଚ, କେତେ ମାର୍ଜିତ, କେତେ ସଭ୍ୟ, ଯାହାକୁ ଲୋକେ ଜଙ୍ଗଲୀ ସଭ୍ୟତା ବୋଲି ମନେ କରନ୍ତି। ତମେ ନିଜେ ଭଲ୍ ଲୋକ ତ ବାବୁ, ହେଥିର୍ ଲାଗି ତମକୁ ସବୁ ଭଲ୍ ଲାଗୁଛେ। ନାଇଁ ହେଲେ ଆମେ କେନ୍ ଗଛର ଚେର୍ ଆଉଁ? ସମୟ ଆସିବ ଦାଦା, ସମୟ ନିଶ୍ଚୟ ଆସିବ। ସେତେବେଳେ ଲୋକେ ଜାଣିବେ ଓଡ଼ିଶାର ମହାନ ସଂସ୍କୃତି ପାଇଁ ତମମାନଙ୍କର ଦାନ କେତେ। ହଁ। ସେ ଦିନ ନିଶ୍ଚୟ ଆସିବ, ନିଶ୍ଚୟ ଆସିବ ଦାଦା। ମୁଁ ଆସୁଛି ତାହେଲେ। ଜୁହାର। ଜୁହାର। ତତେ ମୁଇଁ ଆଜି ନାଇଁ ଛାଡ଼େ। ହଁ। ଶାଲି, ହାରାମଜାଦି, ତୋର ଏତ୍କି ଦିମାଗ, ଆଏଁ? ମୋର୍ ନାକ୍ କଟେଇ ଦେଲୁ ରେ ତୁଇ ଶାଲି। ତତେ ମୁଇଁ ମାରି ମାରି କରି ତୋର ରଗତ ପିଇଦେମି। କାଣା ଭାବିଛୁ, ଆଏଁ? ଦଦା। ଦଦା? କେନ୍ ଦଦା? ତୁଇ ମତେ ଦଦା କରି ରଖିଛୁ ଶାଲି। ତୋର ଦଦା ମରିଗଲା। ତୁଇ ଏନ୍ତା କଥାଟେ କେନ୍ତା କରିଦେଲୁ ରେ? ସରଗର୍ ଚାନ୍ଦକେ ହାତ୍ ଲମେଇ ଦେଲୁ। କେଡ଼େ ବଡ଼ କଥାଟେ କରିଦେଲୁ ରେ ନନୀ। ମୁଇଁ କେନ୍ ନିକେ ଯିମି? କାର୍ ନେ ମୁହୁଁ ଦେଖାମି? ନନୀ ରେ, ତୁଇ ଇଟା କାଣା କରିଦେଲୁ, କାଣା କରିଦେଲୁ, କାଣା କରିଦେଲୁ? ଦଦା, ନୁହେଁ ସେ, ନୁହେଁ ସେ। ମୁଇଁ ତୋର ସାନ ଭାଇ ଆଏ। ମାର୍, ମାର୍, ମାର୍। ମତେ ଦେଖ, କସ୍ତୁରୀ। ତୁଇ ପରେ ମୋର୍ ନାନୀ ଗା, ମୋର୍ ନାନୀ। ଏ ନାନୀ, ନାନୀ, ନାନୀ। ନେତ୍ରା! ଏ ନେତ୍ରା! ଏ ନେତ୍ରା! ତୁରା ଶୁକି ଦେଖ ତ, ନାତି ମରୁଛି ଯେ। ଚାଲ୍, ଏ ଚାଲ୍, ବରାତ୍ ଆଇଲାଣି ପରା। ଚାଲ୍। କଇଟା ଶୁକି। ବନେ ବନେ ବଜେଇ ଶିଖଲନ ତ ବୋ ପୁଏ। ହେ ବୋ, ଏ ହାଡୁ। ମତେ ହେଲେ ନାଇଁ ଶିଖେଇ ଦେତୁ କାଏଁ ବୋ? ଇଟା କାଏଁ ପାର୍ ବଜଉଛୁ ଯେ? ଆର୍ କାଁ କରତୁ ସେ? ଭୁକେ ମରତୁ କାଏଁ? ସେଟା ବଜେଇ କରି ତ ଇ ଦୁଲଦୁଲି ଭଟ୍ ପଡଲାନ। ହେ ବୋ, ଭୁକେ ମରବ ବଲି କରି ତମେ ତମର ମାକେ ବି ଛାଡିଦେବ କାଏଁ? ଆଏ? ଆର୍ ଏନ୍ତା କେତେ ଦିନ ଗଣ୍ଠେଇକି ରଖମା? ଲୁକେ ସଧାଲେ ତ। ହେ ବୋ, ଏ, ଲୁକେ ମାକେ ମାଇପୋ ବଏଲେ, ତୁମେ ବି ହଁ ବଲବ? ଯୁଗ ବଦଲୁଛେ ଦଦା, ସମିଆ ବଦଲିଛେ, ଆର୍ ଆମକୁ ବି ବଦଲବାକେ ହେବା। ହେ ବୋ, ଏ, ଇ ଯୁଗ ବଦଲି ଗଲା ବଲି, ଇ ସମିଆ ବଦଲି ଗଲା ବଲି, ମହାପୁରୁ ବି ବଦଲି ଯିବା କାଏଁ? ଆଏ? ଇଟା ପରେ ଆମର ମହାପୁରୁ ଆଏ ବୋ। ମହାପୁରୁ? ରଖିଥ ବୋ ତମର ମହାପୁରୁକେ, ଆର୍ ତାକ୍ ଦୁଲ ଦୁଲ କରୁଥ ଭୁକେ ସୁସେ। କହୁଛେ କାଣା କି ମହାପୁରୁ ଆଏ? ମରିଗଲା ତମର ମହାପୁରୁ। ମହାପୁରୁ ନା ଅଛେ ଏନ୍ତା କଥା ନାଇଁ କହ ଆଡୁ। ସେ ଅଛେ ବଲି ତ ଭୁକେ ମରୁଛୁ ଆମେ। କାଏଁ ରେ? ଦେଖୁଛୁ କକା, ଇମାନେ କାଣା ବୋଲୁଛନ୍ ଯେ ଦେଖୁଛୁ? ଶୁନୁଛୁ ଦାଦା? ଇଟା କି ଆମର ମହାପୁରୁ ନୁହେଁ ସେ ବୋଲୁଛୁ ତ? ହଉ ହେଲା। ଇଟା କି ମା ନୁହେଁ ବୋଲୁଛୁ ତ? ହଉ। ଆ। ଆ ବୋ, ହାଡୁ ଆ। ଥୁକ୍। କାଣା ଦେଖୁଛୁ ବୋ? ଥୁକ୍। ଇଟା ତ ମହାପୁରୁ ନୁହେଁ। ଥୁକ୍। ଇ ଢୋଲ ନିଶାନ୍ତି ଥୁକ୍। କକା, ମୁଇଁ କାଣା କରମି କହ ତ? ଦମ୍ ଧର ପିଲେ, ଦମ୍ ଧର। ମୁଇଁ ତୁମମାନଙ୍କର କଥା ବୁଝୁଛେଁ, ହେଲେ କାଏଁ କରମି କହ ତ? ବୁଢ଼ୀ ହେଇଗଲା ବଲି ମାକେ ଆମର ମାରିଦେମା? ମାକେ ଥରେ ମାରିଦେଲେ ଆର୍ ପାଇ ପାରମା କାଏ ରେ? ହେଁ? ଇଥି ଯିମା, ଇଥି ମରମା। କେନେ ଦୁଃଖ ଟିକେ ପାଇଗଲା ବଲି ଇତାକେ ଛାଡ଼ିଦେମା? ଦୁଇ ଦିନିଆ ରଙ୍ଗ ଥି ମାତି ଯିମା? ଇଟା ଆମର ଯୁଗ ଯୁଗ ଧରି 53 ପାଟର ପେସା ଆଏ, ଆମର ଆତ୍ମା ଆଏ। ବୟା ନାଇଁ ହ ରେ ପିଲେ, ଆମେ ପଛେ ମରି ଯିମା, ହେଲେ କେଭେ ନାଇଁ ମରେ ଇ ବଜା। ଏନ୍ତା କେତେ ଆଉଥିବେ, କେତେ ଯାଉଥିବେ, ହେଲେ ଇଟା ଥିବା ଯୁଗ ଯୁଗ ଧରି। ଆମେ କାଁ କରମୁ ଦାଦା? ତୁଇ କହ, ଆମେ କାଁ କରମୁ? ଦମ୍ ଧର୍ ଭାଇ, ଦମ୍ ଧର୍। ହଁ। ମା ଗୋ! ମା ଗୋ! ମା! ଗ୍ରାମକୁ ବିରାଜ କରିଛ ଗୋ ମା, ଗ୍ରାମକୁ ବିରାଜ କରିଛ। କଟକେ କଟକ ଚଣ୍ଡୀ ମା, ସମଲପୁରେ ସମଲେଇ, ଯାଜପୁରେ ବିରଜାଇ ମା, ଝଙ୍କଟେ ଶାରଳା ବୁଲାଇ, ମା ଗୋ କାଳୀ ଭୈରବୀ ମା। ସୁଖା କାଠ ପାଶାନେ ବସିଛୁ ମା, ଦେହେରି ଜାନିଛେ, ଆର୍ କେହି ନାଇଁ ଜାନି, ତୁଇ ବସିଛୁ ବଲି ମା। ମା ରୂପେ ଜନମ କରସୁ, ଆର୍ ଦେବୀ ରୂପେ ଖାଏସୁ। ତୋର ସତ୍ ପ୍ରତିଜ୍ଞା ଗୁଟେ ଦେଖେଇ ଦେ ମା, ଦେଖେଇ ଦେ, ଦେଖେଇ ଦେ ତୋର ସତ୍ ପ୍ରତିଜ୍ଞା ଗୁଟେ ମା, ଦେଖେଇ ଦେ ମା, ଦେଖେଇ ଦେ। ମା! ମାଙ୍କର ପରସ୍ନି ଉଷୋ, ଇଟା ଗୁଟେ ଡଁରିଆ ତାବିଜ। ଗୁଡନୁ ମୁର୍ତ୍ତ ଗୁତରାବ। ମାଙ୍କର ନାଁ ଧରିକରି ମାଇକିନା ଛୁଆ ଡେବରି ହାତେ ଆର୍ ଅଣ୍ଡରା ପିଲା ଭୁଜନି ହାତେ ବାହାନେ ପିନ୍ଧବ। ଗୁଟେ ଗୁଟେକେ 4 ଅନା। ପାନ୍ ଖାଇକରି ଥୁକିଦେଲେ ଯାଉଛେ, ବିଡ଼ି ପିଇକରି ଫୁକିଦେଲେ ଯାଉଛେ। ନିଅ, ନିଅ, ନିଅ। ଗୁଟେ ଗୁଟେକେ 4 ଅନା। ଇଟା ମାଙ୍କର ପ୍ରସାଦ, ମାଙ୍କର ଆଶୀର୍ବାଦ। ଦିଅ ତ ଗୋ। ମତେ ଗୁଟେ ଦିଅ। ଚାର୍ନି ତ ନାଇଁ ନା, ଏଇ 10 ପଇସିଟେ ରଖ। କିଛି କଥା ନାଇଁ ନନୀ, ଦେହେରି ସବ୍ ଚଲେଇ ନେବା। ମୁଡନୁ ଗୁଡ ତକ୍ ସାତ ଥର ଉତରାବୁ, ଆର୍ ଡେବ୍ରି ବାହାତି ପିନ୍ଧବୁ। ମା, ନନୀର ମନ ବାଞ୍ଛା ପୂରଣ କରବୁ ମା ସର୍ବମଙ୍ଗଳା। ନେ, ମାକେ ମୁଡ଼ିଆ ମାର୍, ଆର୍ ଡେବ୍ରି ବାହାତି ପିନ୍ଧବୁ, ମାର୍। ନନା, ଭୋକ୍ କରୁଛେ, ପଖାଲ କରୁଛେ, ଦେ ନ। ଜାନିଛୁ, କାଏଲ ରାତିନୁ କିଛି ନାଇଁ ରାନ୍ଧି। ବାସି ବୁସା କେନୁ ଆଏବା? ଯାଉଛେଁ ମହାଜନ ନିକେ। ଦେବା ବେଲେ ଫୁଟାମା। ଜଲଦି ଯା, ଭୁକେ ମତେ କେନ୍ତା କେନ୍ତା ଲାଗଲାନ। ମୋର୍ ପେଟ୍ ଢିଣା ମୁଡା ଲାଗୁଛେ। ଆରେ ନେତ୍ରା, ଆଜି ଜାଲରେ ଗୁଟେ ହେଲେ ମାଛ ନାଇଁ ପଡଲେ ବୋ। ମହାଜନ ଦାଦା, ଚାଉଲ କେଜେ ଦେନ, ଆମର୍ ଛୁଆଟା ଭୁକେ କେନ୍ତା କେନ୍ତା ହେଇଗଲାନ। ଆରେ ଟୁରେ, ତୁମର ସମକୁ ସବୁବେଳେ ଭୁକ କରବ ଯେ ମୁଁ କେତେ ହେଲେ ଦେମି। ଆର୍ ମୋର୍ ଭୁକକୁ ତ ଟିକେ ହେଲେ ନିଘା ନାଇଁ ନି। ତୁଇ ଥିଲା ଲୋକ୍ ଆଓ ଦାଦା, ତୋର୍ ଫିର୍ କାଏଁ ଭୁକ୍? ହ୍ୟାଲୋ କସ୍ତୁରୀ, ଖାଲି ଭାତ ପଖାଳର ଭୁକ ଥିସି କାଏଁ ଲୋ? ଆଉ କାଏଁଥିର୍ ଭୁକ୍ସି ନି? ତୁଇ ତ ଜୁଆନ୍ ଟୁକେଲଟେ ଆଓ, ନାଇଁ ଜାନି ପାରୁ କାଏଁଥିର୍ ଭୁକ୍? ଏନ୍ତା ଅସ୍କର କଥା ମାନୁ ନାଇଁ କହେବୁ ଦାଦା। ତୁଇ ମୋର୍ ବାପ୍ ସମାନର ଲୋକଟେ ଆଓ। ମୁଇଁ ତୋର୍ ଝି ଲେଖେଁ। ଏନ୍ତା ଅସ୍କର କଥା ମତେ ନାଇଁ ରୁଚେ। ମୋର୍ କଥା ଯଦି ଅସ୍କଟ ଲାଗୁଛେ, ହେଲେ ଯା ଇନୁ। ଯା, ଯେନ କହରୁଥିବା ସେନୁ ଆନ୍। ଇଟା ମୋର୍ ଦୁକାନ ଆଏ, ଧରମଶାଳା ନୁହେଁ। ହଏ ବୋ ଦଦା, ଗୁଟେ ଗୁଟେ କରି ସବୁ ବାଟ୍ ବନ୍ଦ ହେଇଯାଉଛେ ଯେ, କେନ୍ତା କରି ବଞ୍ଚମା ବୁଲଛେ। ମହାଜନ ତ ରୋକଠୋକ ମନା କରିଦେଲାନ, ଉଧାର ଆର୍ ନାଇଁ ଦିଏ ପରେ। କାଣା କର୍ମା? କୁଟୁମ୍ କେନ୍ତେ ହିଁ ଚଲାମା ଦଦା? ଚାରିଦିକ୍ ଅନ୍ଧାର ଦିଶି ଯାଉଛେ। ତମର ତ ଗୁଟେ ଯୁଡ଼େ ଲେଖା ଅଛନ୍, ମୋର୍ ତ ମାଲେ। ଘରକେ ଢୁକିଥିବ କି ନାଇଁ ଢୁକିଥିବ, ସଲେ ଯେ ଚାଁଟି ଲେଖେ ବେରି ଯାଉଛନ୍। ଇ ଚିନ୍ତା ଥି ମୋର୍ ଦେହେ ଘୁନ୍ ଖାଇଗଲାନ। ହଁ, ସମକର୍ କଥା ଏକାଟା ଏ ରେ ବାବୁ। ଯେନ୍ତେଇ କରି ହେଲେ ପେଟ୍ ପୁଷବାକେ ତ ହେବା। କାଁ ରୋଡ କାମଟେ ବାହାରିଛେ ପରେ, ୱାର୍ଡ ମେମ୍ବର କହୁଥିଲା ଗା, ମାଏଟ୍ ମୁଟି ହେଲେ ବୋହି ଯାତା। ଦଦା, ଫଗନୁ ଠିକ୍ କହୁଛେ। ଇ ହାତ୍ ବଜାବାର ହାତ୍ ଆଏ। ଇ ହାତେ ମାଏଟ୍ ବୁହିବୁ। ଆର୍ କେନ୍ତା କର୍ମା ସେ? ପିଲା ଛୁଆ ଭୁକେ ମରବେ କାଏଁ? ତୁଇ ଯାହା ବି କହ ଦଦା, ଆମକୁ କାମ୍ ଯେନ୍ତେ ହେଲେ କରି ଯିବାକେ ପଡବା। ବଏ ତାତୁ। ତୁଇ କାଣା କହୁଛୁ କହ। ହଉ ଯ। ଯିଏ ଯେନ୍ ଆଡ଼େ ଯିବାର ଅଛେ, ଯ। ହେଲେ ମୁଇଁ ନାଇଁ ଯାଏ। ମୋର୍ 53 ପାଟର ପେସାକେ ମୁଇଁ ଛାଡ଼ି ନାଇଁ ପାରେ। ମୋର୍ ବୁଆ ମାଟ୍ ନାଇଁ ବୁହି, ମୋର୍ ଅଜା ବି ମାଟ୍ ନାଇଁ ବୁହି। ମଲେ ମରିଯିମି, ହେଲେ ମୁଇଁ ମାଟ୍ ନାଇଁ ବୁହେ। ହେଲେ କହିଦଉଛେଁ, ଆଉ ଥରେ କହିଦଉଛେଁ, ଇଟା ବଜାବାର ହାତ୍ ଆଏ। ବୁଝଛ? ଯ ଶଲେ, ମାଏଟ୍ ବୁହିବ। ମୁଇଁ ନାଇଁ ଯାଏ, ମୁଇଁ ମାଟ୍ ନାଇଁ ବୁହେ। ମୋର୍ ଭେଲି ଥି ରହିଲେ ରହିବ, ନାଇଁ ରହିଲେ ନାଇଁ ପଛେ। ମୁଇଁ ତୁମର ସଙ୍ଗେ ମାଟ୍ ବୁହି ନାଇଁ ଯାଏ। ମୁଇଁ ମାଟ୍ ବୁହି ନାଇଁ ଯାଏ, ମୁଇଁ ମାଟ୍ ବୁହି ନାଇଁ ଯାଏ। କାଏଁ ହେଲା ରେ ନନୀ? ଏନ୍ତା ଚୁପ୍ ହେଇକରି ବସିଛୁ ଯେ? ଘରେ କିଛି ନାଇଁନ ଦାଦା। ମହାଜନ ଦଦା ପାଖକେ ଯାଇଥିଲୁ? ମତେ ହେତାର୍ ନିକେ ନାଇଁ ପଠା ଦଦା। ହେଟା ମନୁଷ୍ ନୁହେଁ, ଯମ୍ ଆଏ। ହଁ? ହଁ। ଦେ ତ ମୋର୍ ମୁହୁରିଟା। ମୁହୁରି? ମୁହୁରି କାଣା କରବୁ? ଦେ ନ, ଦେ ମୁହୁରିଟା ଦେ। ଆରେ ଟୁରା, ଇ ମହୁରି କଣ ମୁଇଁ ଚାଟିବି? ଗହଣା ଦେବାକୁ ଆସିଛି। ଦେଖ ରେ ନେତ୍ରା, ଇଏ ତ ମତେ ଆଛା ଭକୁଆ ଥାପ କରିଛି ବୋ। ସତେ ଯେନ୍ତା ସୁନାରଟା। ତୁଇ ସୁନା କଥା କାଣା କହୁଛୁ? ଇଟା କାଣା ନୁହେଁ କହ ତ? ଇଟା ମୋର୍ ମା ଆଏ, ମୋର୍ ବୁଆ ଆଏ, ମୋର୍ ମହାପୁରୁ ଆଏ। ଆର୍ ତୁଇ ସୁନାର କଥା କହୁଛୁ? ହାତେ ମହାପୁରୁ ଧରିଛୁ ପରା, ମତେ ସେ କଣ ମାଗୁଛୁ? ଯା, ଯା, ଘରେ ନେଇକରି ପୂଜା କରବୁ ଯେ ସୁନା ଫଳବ ରେ ଟୁରା। ଦେଖ ହୋ, ଇ ଶଳେ ମତେ ବହା କରିଦେବେ। କଣ କଟମଟେଇ କରି ଚାହୁଁଛୁ ରେ? ଯା, ପଳା ଏଠାନୁ। ପକାଲା ଫିଙ୍ଗଲା ପିତଳ ଖଣ୍ଡେ, ଇଟା ଗହଣା ଦେବାକୁ ଆଣିଛି। ଇଟାକୁ ନେଇକରି କଣ ବଜେଇ ବଜେଇ କରି ବିହା ନାଚି ଯିବି? କାଣା ହେଲା ଦାଦା? ତୁଇ ଏନ୍ତା ନାଇଁ ହ ତ? ତୁ ତୁଇ ଏନ୍ତା ଅସାହସ ହେବୁ ବେଲେ ହେବା? ଏନ୍ତା ନାଇଁ ହୋ ଦାଦା। ଦାଦା, ଦାଦା, ତୋର କାଣା ହେଲା? ଏ ମା, ଗଞ୍ଜାରୁ କାଣା ବାହାରିଗଲା, ଦେଖ ତ ଯେ। କାଣା କରମି ରେ ବୁଆ? ଏ ମା, ଗଞ୍ଜାରୁ କାଣା ବାହାରିଗଲା, ମୁଇଁ କାଣା କରମି ରେ? ତୋର କାଣା ହେଲା ଦାଦା, ମୁଇଁ କାଣା କରମି? ଏ ବାବୁ, ଯା ତ କାକାକେ ଡାକି ଆନବୁ। ଏ କାଣା ହେଲା ରେ ଦାଦା, ତୋର କାଣା ହେଲା? ଦାଦା, କାଣା ହେଲା ଦାଦା? କାଣା ହେଲା ଡାକ୍ତର ବାବୁ? ଆଜିଠୁ ମଦ ପିଇବା, ବିଡ଼ି କାହାଳି ପିଇବା ସବୁ ମନା। ଆଉ ମୁହୁରି ବଜାଇବା ବି ବନ୍ଦ କରିଦିଅ। ଇ ମୁହୁରି ବଜାବାକେ ବନ୍ଦ ନାଇଁ କର ଡାକ୍ତର ବାବୁ। ଯାହା ବନ୍ଦ କଲେ ଚଲମି, ହେଲେ ଇ ମୁହୁରି, ଇଟା ତ ମୋର୍ ଜୀବନ ଆଏ। ମୁଇଁ ଯେନ୍ତା ମରିଯିମି, ମତେ ହେନ୍ତା ଉଷୋ ଟିକେ ଦିଅ ଡାକ୍ତର ବାବୁ। ଏନ୍ତା କଥା ନାଇଁ କହ ଦାଦା। କିଛି ବ୍ୟସ୍ତ ହୁଅନି, ସବୁ ଠିକ୍ ହେଇଯିବ। କାଲି ସକାଳୁ ଡାକ୍ତରଖାନା ଆସ, ମୁଁ ଔଷଧ ଲେଖିଦେବି, ସହରରୁ ନେଇ ଆସିବ। ଉଷୋ? ଉଷୋ ଘିନବାକେ ପଡ଼ବା? କାଲି ସକାଳେ ଆସ, ଦେଖିବା କଣ କରାଯାଇପାରେ। ଜୁହାର। ଘରେ ଖାଇବାକେ ନିନ, ଆର୍ ଉଷୋ ପରେ ଘିନା ହେବା। ତୁଇ ମତେ ଆଘୁ କହିଥିତୁ ବଏଲେ, ମୁଇଁ ତ ତତେ ରାନ୍ଧି କରି କରି ରଖିଥିତି ଗା। କସ୍ତୁରୀ, ମୁଁ ଜାଣେ ତମର ଅସୁବିଧା ଅଛି, ସେଇଥିପାଇଁ ସହରରୁ ମୁଁ ଔଷଧ ମଗେଇ ଦେଇଛି। ନିଅ, ନିଅ। ଜଣେ ମହାନ କଳାକାର ପାଇଁ ମୋ ପରି ଜଣେ ସାମାନ୍ୟ ଲୋକର ଏଇ ଛୋଟିଆ ଉପହାର। ନିଅ, ନିଅ। ଭଲ୍ କଲା ବୋ, ଲୁକିକିରି ପଲେଇ ଆଇଲା ଯେ, ନାଇଁ ତ ଦଦା ଆମକୁ ଆର୍ ଛାଡ଼ିଥିତା ବୋଲୁଛୁ। କେନ୍ତା ହେଲେ କରବୁ କହ? ଯେନ୍ତା କରିକରି ତ ତାର୍ ଜୀବନକେ ଆମକେ ବଞ୍ଚାବାକେ ପଡ଼ବା ନି। ଦଦା ଯାହା ଗଲେ ଆମର୍ ମା ବୁଆ ଏ, ଯାଉ ଇ ବଜା ଯାଉ ପଛେ। ଚାଲ ବୋ ଭଡ଼ ଭଡ଼। ଇ ବୁଆ, ଆମର୍ ପାଠୁଆ ବାବୁ କାଏଁ ଯେ ରେ? ଜୁହାର ବାବୁ, ଜୁହାର। ଜୁହାର, ଜୁହାର। ଆରେ, ତମମାନେ ସବୁ କେନ୍ ଆଡ଼େ? ଠିକ୍ ସମୟାକେ ପହଞ୍ଚଲ ବାବୁ। ଯେନ୍ ଜିନିଷକେ ବଡ଼ା ସଉକ କରୁଥିଲ, ତାର୍ ଶେଷ ବେଲଟା ହେଲେ ଦେଖି ଦେଇଥ। ମାନେ, ମୁଁ କିଛି ବୁଝିପାରୁନି। କାଣା ଆଉର୍ ବୁଝବ ବାବୁ? ଇ ବଜାମାନେ ବିକବାର୍ ଲାଗି ସହରକେ ଯାଉଛୁଁ ପରେ। କାହିଁକି? ଏମିତି କଣ ହେଲା? ଇ ପେଟ୍ କାଣିକର୍ ଲାଗି ତ ସବୁ ନାଟ ଆଏ ବାବୁ। ଜିଇଁଥିଲେ ସିନା ବଜାମୁ। ହେଲା ଯେ, ମୁଁ ତୁମମାନଙ୍କୁ ଗୋଟେ କଥା ପଚାରୁଛେ। ଇ ବଜାମାନକେ ସବୁ ବିକଲେ ଯେତକି ଟଙ୍କା ମିଲବା, ତମେ କାଣା ସେତିକି ସବୁଦିନ ଚଲି ପାରବ? ଆମେ ତ ଗରିବ ଲୋକ ବାବୁ, ବଛରକର ଅଧା ଦିନ ତ ଆମେ ଭୁକେ ରହିଯିସୁଁ। ଆଉର୍ ଶଲା ଇ ଭୋକ ଉପାସର ବେଲେ ବି ଇ ବଜାକେ ଖାଏ ବଜେଇ ଦେଲେ କେନ୍ତା ଯେ ପେଟଟା ପୁରି ଯାଏସି ବାବୁ। ହେଲେ ଆଜଠାନୁ ଆମେ ପୁରା ଭୁକା ହେଇଯିମୁ ବାବୁ, ପୁରା ଭୁକା। କିଏ କହିଲା? କିଏ କହିଲା ତୁମେମାନେ ଭୁକା ହୋ ବୋଲି? ତୁମେମାନେ ଜାନି ନାହିଁ, ତୁମେମାନେ ହିଁ ଏ ଦୁନିଆରେ ସବୁଠାରୁ ଧନିଆ, ଧନିଆ। ହେଲେ ମୁଁ କହି ଦଉଛେ, ମୁଇଁ ଥିଲା ତକ୍ ତମର ଏ ଧନକେ କେବେ ହେଲେ ବିକେଇ ନାଇଁ ଦିଏ। ତମର ମାନଙ୍କର ପଇସା ଦରକାର ହେ ନା? ନିଅ, ନିଅ। ତମେ ନିଅ, ତମେ ବି ନିଅ। ମୁଇଁ ଜାନିଛେ, ଏତକି ଟଙ୍କା ଥି ତମର ମାନଙ୍କର କିଛି ନାଇଁ ହୁଏ। ତଥାପି ଦାଦା, ମୋର୍ ଲାଗି ଥରେ ଫେରି ଚାଲ। କେନ୍ତା କର୍ମା ଯେ? ମହା ଅଡ଼ୁଆ ହେଲା ବୋ ଇଟା। ଏ ଦାଦା, ତୁଇ କହ ତ କାଁ କର୍ମା ଯେ? ଆର୍ କାଣା ବଲମି? ଚାଲ, ପାଠୁଆ ବାବୁକେ ପରଘାତେ ନେଇଯିମା ଗାଁ ତକ୍। ଚାଲ, ଚାଲ। ଆରେ ବଜା ରେ, ବଜା। ବଜା ରେ। ଦାଦା, ତୁଇ ଏନ୍ତା ନାଇଁ ହ ଦାଦା। ଡାକ୍ତର ମନା କରିଛେ, ଏନ୍ତା ନାଇଁ ହ। ଏନ୍ତା ନାଇଁ ହ ଦାଦା। ଇବା। ଜୁହାର ପାଠୁଆ ବାବୁ। ଆରେ, ଅଇଁଠା ଦାଦା, ତମର ଇଟା କାଣା ହେଲା ଅଇଁଠା ଦାଦା? ମତେ କିଛି ନାଇଁ ହେଇ। ତୁମେ ଆସିଗଲନ ବାବୁ, ମୁଁ ଏଥର ଠିକ୍ ହେଇଯିମି। ଆଚ୍ଛା, କସ୍ତୁରୀ ନାଇଁ ଦିଶବାର ଯେ? କସ୍ତୁରୀ, ଏ କସ୍ତୁରୀ, ଖଟେ ଆନ୍। କାହିଁ ଗଲା ଏଇ ଟୁକେଲଟା? ଇଠାନେ ତ ଥିଲା। ଏ ଗୁରୁବାରୀ, ତୁଇ ହେଲେ ଖଟେ ଆନ୍ ତ ଗା। ଦଦା, ଆମର ପାଠୁଆ ବାବୁ ଲାଗି ଆମେ ସବ୍ ବଞ୍ଚି ଗଲୁ। ଆମର ଇ ମାକେ ବିକି ଦେଇଥିତୁ ଆଜି ଦଦା। ବସ ବା, ବସ, ବସ। ବହୁତ ଦିନୁ କମି କମି ବୋଲୁଥିଲି ଦଦା, ହେଲେ କେବେ କହି ନାଇଁ ପାରିଥାଇ। ହେଲେ ଆଏଜ୍ ତମମାନଙ୍କର ଏ ଆନନ୍ଦ ଉତ୍ସବ ଦେଖିକରି ମୁଁ ନାଇଁ କହିକରି ରହି ନାଇଁ ପାରବାର ଦଦା। ଇ ବୁଆ, କଣ ହେଇଛି? କିଏ ମନା କଲା? ଆଏଜ୍ ତୁମକୁ ଗୁଟେ ଜିନିଷ ମାଗମି ଦଦା, ଦେଇପାରବ ତ? ଦେବାର କଥା କହୁଛ? ଥରେ ମାଗିକି ଦେଖ ତ। ଇ ଜୀବନଟାକେ ମାଗଲେ ବଏଲେ ବି ଦେଇଦେମି। ବାବୁ, ଆମେ ଭୁଖା ଲୋକ ହେଲେ କାଣା ହେଲା? ହେଲେ ଆମର ମନଟା ଉଚ୍ଚା ଏ। ମୁଇଁ ଯଦି କସ୍ତୁରୀକେ ମାଗମି? ଆଁ? କାଣା ବଏଲ ବାବୁ? ଆଉ ଥରେ କହ ତ। ହଁ ଦାଦା, ମୁଇଁ କସ୍ତୁରୀକେ ବିହା ହେବାକେ ଚାହୁଁଛେ। ବାବୁ, ଏ ବିଦେଶୀ, ଏ ତାତୁ, ଏ ହାଡୁ, ଆସ ବୋ, ପାଖକେ ଟିକେ ଆସ। ହି ବାବୁ କାଣା ବୋଲୁଛନ୍ ଯେ, ଶୁନ ରେ, ମୋର ତ ପରତେ ନାଇଁ ହେବାର। ଏ ବାବୁ, ଏମାନଙ୍କୁ ସମସ୍ତଙ୍କୁ ଟିକେ କହ ତ, କାଏଁ ବଏଲ ଯେ? ବାବୁ। ଆଉ ଥରେ କହ ତ। ବାବୁ, ତୁମେ ସତ୍ କହୁଛ ବାବୁ? ତମେ ଏଡ଼କି ବଡ଼ ଲୋକ, ଆମର କସ୍ତୁରୀକେ ବିହା ହେବ ବାବୁ? ହଁ, ମୁଁ ବିହା ହେମି। ଆଉ କାଲି ହିଁ ବିହା ହେମି। ବଜାରେ! ଇ ବୁଆ, ଦେଖ ତ କେନ୍ତା କରବ ଯେ, ମୁଇଁ ତ କିଛି ବୁଝି ନାଇଁ ପାରବାର କେ। ଇ କସ୍ତୁରୀଟା ବି କେନ୍ ଆଡ଼େ ଗଲା ଯେ? Very good. Really, I am proud of you. ତେବେ ତମର ସେ ସୋ କଲ୍ଡ ଭୁକାମାନଙ୍କ ପାଇଁ ତମେ କ'ଣ କରିବ ବୋଲି ଭାବୁଛ? ଜଣ ଜଣ କରି ଏମାନଙ୍କ ପାଖକୁ ଯିବି, ଏମାନଙ୍କ କଥା ଶୁଣିବି, ଲେଖିବି, ସରକାରଙ୍କୁ କହିବି, ଯେଉଁମାନେ ବଂଶାନୁକ୍ରମେ ଏକ ଉଚ୍ଚ ପରମ୍ପରାକୁ ବଞ୍ଚେଇ ରଖିଛନ୍ତି, ମାଟିର ବାସ୍ନା, ପ୍ରକୃତିର ସ୍ୱରକୁ ସେମାନଙ୍କର ସଙ୍ଗୀତ ବାଦ୍ୟରେ ବାନ୍ଧି ରଖିଛନ୍ତି, ସେମାନେ ତ ଅବହେଳିତ କାହିଁକି ସାର୍? ସେଥିରୁ ଲାଭ କଣ ହେବ, ସରକାର ଯଦି ତମ କଥା ନ ଶୁଣନ୍ତି? ମାନିବାକୁ ବାଧ୍ୟ ହେବେ ସାର୍, ନହେଲେ ମୁଁ ବିପ୍ଳବ କରିବି, ବିଦ୍ରୋହ କରିବି। Don't be emotional. ତମେ ଜଣେ ରିସର୍ଚ୍ଚ ସ୍କଲାର, ବିପ୍ଳବୀ ନୁହଁ। ବିପ୍ଳବ ମନରୁ ଜାତ ହୁଏ ଡକ୍ଟର, ଭାବନାରୁ ତାର ଜନ୍ମ। ଧର ତୁମେ ଏ ଭୋକିଲାମାନଙ୍କ ପାଇଁ ସ୍ଲୋଗାନ ଦେଲ, ଆଉ ତମକୁ ଚାକିରି ମିଳିଲାନି? କାହିଁକି? ମୁଁ ପିଏଚଡି କରୁଛି, ସରକାର ମତେ ଚାକିରି ଦେବାକୁ ବାଧ୍ୟ। ଏ ସରକାର ଯେମିତି ତମକୁ ଚାକିରି ଦେଇ ନ ପାରନ୍ତି। ଚାକିରି ନ ହେଲା ନାହିଁ, ମୁଁ ଏମାନଙ୍କ ପାଇଁ କାମ କରିବି। ସେଥିରୁ ଲାଭ କଣ ହବ? ତମେ ଏମାନଙ୍କୁ ପେଟ ପୂରା ଖାଇବାକୁ ଦେଇପାରିବ? ଏମାନଙ୍କ ସହିତ ମିଶି ରହିପାରିବ ସବୁଦିନ ପାଇଁ? ମିଶିବାରେ ଅସୁବିଧା କଣ? You will be glad to know, sir, ମୁଁ ତାଙ୍କ ପରିବାର ଗୋଟେ ଝିଅକୁ ବାହା ହଉଛି। ଆଉ କାଲି ସକାଳେ ବାହା ହଉଛି। ଓ, I C. ସେ ଭାଗ୍ୟବତୀଟି କିଏ? କସ୍ତୁରୀ। ଆପଣ ଜାଣିଛନ୍ତି ନିଶ୍ଚୟ। ହଁ। ଆଚ୍ଛା, ଆଚ୍ଛା। ଆଚ୍ଛା ଅସୀମ, ତମେ ସବୁ କିଛି ତ୍ୟାଗ କରିବାକୁ ଚାହୁଁଛ ଏ ବାଜାବାଲାମାନଙ୍କ ପାଇଁ ନା କସ୍ତୁରୀ ପାଇଁ? ମୁଁ ତ କିଛି ବୁଝିପାରିଲିନି। ତମେ ବୁଝିପାରିବନି, କାରଣ ବର୍ତ୍ତମାନ ତମେ ଉତ୍ତେଜିତ, emotional. You are an emotional fool. ତମେ ଥରେ ମତେ କହିଥିଲ ନା, ତମ ବାପା ଜଣେ ପ୍ରାଇମେରୀ ସ୍କୁଲ ଟିଚର, ଘରେ ଦି ଦିଟା ଅବିହାରୀ ଭଉଣୀ। ତମେ ଏଠି ବାହା ହେଲା ପରେ ତମ ବାପା ତମକୁ ଗ୍ରହଣ କରିପାରିବେ ତ? Will they accept you? Accept Kasturi? ତମ ଭଉଣୀମାନଙ୍କ ବାହା ଠିକ ହେଇପାରିବ ତ? ତମେ ଚାକିରି ନ କଲେ ଘର ଚଳିପାରିବ ତ? ତମେ ଭାବ ନାହିଁ ଯେ ମୁଁ ତମ ବିବାହକୁ ବିରୋଧ କରୁଛି। ମୁଁ ହିଁ ପ୍ରଥମ ଲୋକ ଯେ କି ବିବାହରେ ସବୁଠୁ ବେଶୀ ଖୁସି ହେବ। ତେବେ ତମେ ଏ ସମାଜର ଚିରାଚରିତ ପ୍ରଥା ବିରୁଦ୍ଧରେ ସଂଗ୍ରାମ କରିପାରିବ ତ? ସମାଜରୁ ବାଛନ୍ଦ ହେଇ, ପରିବାରକୁ ଛାଡ଼ି, ବାପା, ମା, ଭାଇ, ଭଉଣୀକୁ କନ୍ଦେଇ ତମେ ସୁଖୀ ହେଇପାରିବ ତ? ମୁଁ ଜାଣେ, ତମେ ଏକ ଭିନ୍ନ ଦୁନିଆର ସ୍ୱପ୍ନ ଦେଖୁଛ। ତେବେ is it possible now? ସମୟ ତମକୁ ସପୋର୍ଟ କରିବ? ଯେକୌଣସି ଡିସିଜନ ନେବା ପୂର୍ବରୁ ଆଉ ଥରେ ଭଲ କରି ଚିନ୍ତା କର। ମୁଁ କିନ୍ତୁ ତମ ସିଦ୍ଧାନ୍ତ ସପକ୍ଷରେ। ମୁଁ ଆସୁଛି। Take your own time. ଡାକ୍ତର ବାବୁ, ଡାକ୍ତର ବାବୁ, ପାଠୁଆ ବାବୁ ଯେ। ବିହାର ଲାଗି ସବୁ ଠିକ୍ ଠାକ୍ କଲୁନ, ଇଟା ଆମେ ଡାକି ଆଇଛୁଁ। ଦେଖ ତ, କେଡ଼େ ବଡ଼ କଥାଟେ ହେବା ଯେ। ପାଠୁଆ ବାବୁ କେଡ଼େ ଲୋକଟେ ଆର୍, ହେଲେ ଆଏଜ୍ ଆମର୍ ଭିଲ୍ ଭିତରେ ଗୁଟେ ଟୁକେଲ୍ ବିହା ହେବେ। ଯାହା ବି କହ ଡାକ୍ତର ବାବୁ, ପାଠୁଆ ବାବୁ ଆମର୍ ଲାଗି ମହାପୁରୁ ଲେଖେନ୍ ଲୋକଟେ ଆନ୍। ତମର ଭଗବାନ ଆଉ ନାହିଁ। କାଁ ବୋଲଛନ୍ ଆଜ୍ଞା? ତମର ପାଠୁଆ ବାବୁ ଚାଲି ଯାଇଛି, ସେ ଆଉ ଆସିବନି। ଆଜି ଗୋଟେ ଅସୀମ ଗଲା, କାଲି ଆଉ ଗୋଟେ ଅସୀମ ଆସିବ। ଏମିତି ଅନେକ ଅସୀମ ଆସୁଥିବେ ଆଉ ଯାଉଥିବେ। କିଛି ସମୟ ପାଇଁ ସେମାନେ ତମକୁ ଆଶା ବାଣ୍ଟି ଚାଲିଥିବେ, ଆଉ ତମେ ଯୋଉ ଭୋକାକୁ ସେଇ ଭୋକା ହିଁ ରହିଯିବ। ତୁମେ ଏଟା କାଣା କହୁଛ ଡାକ୍ତର ବାବୁ? ଆମେ କିଛି ବୁଝି ନାଇଁ ପାରବାର୍। ତମେ କିଛି ବୁଝି ପାରିବନି। ଆଉ କିଛି ବୁଝି ପାରୁନ ବୋଲି ତମର ଆଜି ଏ ଅବସ୍ଥା। ଆଉ ତମମାନଙ୍କ ସାଙ୍ଗରେ ରହି ମୁଁ ବି ଆଜି କିଛି ବୁଝି ପାରୁନି। ତୁଇ ଆର୍ ନାଇଁ ବଜା ଏଠା। ଡାକ୍ତର ମନା କରିଛେ ପରେ। ଆର୍ ନାଇଁ ବଜା। ଏ ବୁଆ, ଇଟା କାଣା ହେଇଗଲା ରେ? ଏ ବୁଆ, ଇଟା କାଣା ହେଲା ରେ? ଦାଦା, ତୋର କାଣା ହେଲା? ଦାଦା, ଏ ବୁଆ, ଦାଦା, ଇଟା ତୋର କାଣା ହେଲା ରେ? ମୁଇଁ ଭାସି ଗଲି ରେ। ଆମକୁ ଶୂନ୍ କରିଦେଲୁ ଦାଦା, ଆମକୁ ଅନାଥ କରିଦେଲୁ ତୁଇ। ତୁଇ ଗଲୁ ଦାଦା, ଗୁଟେ ଯୁଗ ସରିଗଲା, ଗୁଟେ କାଲ ମେଟିଗଲା ଦାଦା, ଗୁଟେ ସମିଆ ସରିଗଲା। ତୁଇ ଆମକେ ଭସେଇ ଦେଲୁ ଦାଦା। ଆମର ଲାଗି ମୋରି ଆର୍ କିଏ ବଜାବା ଦାଦା? କିଏ ବଜାବା? ଆମର ଲାଗି ମୋରି ଆର୍ କିଏ ବଜାବା? କିଏ ବଜାବା?